ନନୀ, ବାବୁ କୃଷ୍ଣ ବଏଲେ, ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ନିଜେ ବିରାଜମାନ କରିଛନ୍, ଗୋଡ଼ ଧୋଇକରି। ନିଜେ କୃଷ୍ଣ ଆମର ଘରକେ ବିରାଜମାନ କରିଛନ୍। ନନୀ, ଯଦି କୃଷ୍ଣ ଆସିଛନ୍, କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଛନ୍, ଯେନ୍ଟା କି ବଲସନ୍ ନନ୍ଦ ଗଉଡ଼। ନନୀ, ତାକର ବଂଶ ହଉଛେ କାଣା ଜାନିଛ? ତାକର ବଂଶ ହଉଛେ ଯଦୁବଂଶ। ନନୀ, ତାକର ଯଦୁବଂଶ କଥା ଟିକେ ପଚରି ଦେଖମା। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ଜନା ପଡ଼ିଯିବା। ତାକର ବଂଶର କଥା ପଚରାମା। ଯଦି କୃଷ୍ଣ ହେଇଥିବେ, ତ ତାକର ବଂଶର କଥା ବାଧ୍ୟ କହିପାରିବେ। ସତ୍ କଥା। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ଜନା ପଡ଼ବା। ନନୀ, ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ ସାରା ଯଦୁବଂଶ ହୋଇଲେ ବିନାଶ। ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ। ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନନୀ ଲୋ, ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବାବୁ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକା ଡୋଳା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକା ଡୋଳା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନନୀ ଲୋ, ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା ଯେ କହିଦେବେ। କହିଦେବେ। ସେ ପିଲାର ନାଁ କେନେ ଯେ କହିଦେବେ। ସେଟା ବି କହିଦେବେ। ସେ କେନ ଥିଲା ଯେ କହିଦେବେ। କହିଦେବେ। ଆର୍ ଇଟା କେନ୍ ପୁରାଣରେ ଅଛେ? ପଚରେଇ ଆସ ତ। ଇବା। ଗୋ ବାବୁ। ହଁ, ହଁ। ତମର କେତେଟା ଛୁଆ ଏ? ଆର୍ କାହା ଲୋହା ଜନ୍ମିଥିଲା ଯେ ସେଟା କହିଦେବ। ଆଉ କେନ୍ ପୁରାଣରେ ଅଛେ ଯେ ସେଟା କହିଦେବ। ସଖା, ସଖା। ମାଇ ମାମୁ ଘର ବୋଲିକରି ଆସଲା। ଦୂତୀର ହାତେ କହି ପଠାଲେ। କହିଦେବ ଯେ ମୋର ଭଞ୍ଜା ଆସବେ ବୋଇଲେ। ଆସଲା ଯେ କାଁ ଅସୁବିଧାଟା ହେଲା? ପହଲା ଘରକେ ଭଞ୍ଜା ବୋଲିକେ ଡାକି ନେଇଥିତେ, ଖଟ୍ଟେ ପକେଇ ଦେଇଥିତେ, ବସ ଗୋ ଭଞ୍ଜା ବୋଲିଥିତେ, ପାଏନ୍ ଗଡ଼େଇ ଦେଇଥିତେ, ଗୋଡ଼ ଧୋଇବ ଯା ବୋଲିଥିତେ, ଚାହା ପାଏନ୍ ଗଡ଼େ ଟିକେ ବନେଇଥିତେ, ପିଅ ବୋଲିଥିତେ। ତାପରେ ଯେନ୍ଟା ପଚରାବାର କଥା ଚିହ୍ନାର ଜଣାର, ଜାଣ ପଚରାବାର କଥା, ପଚରେଇଥିତେ। ନନୀ ଲୋ, ଏତେ ନିଶା ରାତି ଆମର ଭଞ୍ଜା କାହିଁ ଆସବେ? ସେ ତ ତାକର ମାର କୁଲେ ଖେଲୁଥିବେ। ଏତେ ନିଶା ରାତି ଆମର ଭଞ୍ଜା କାହିଁ ଆସବେ? ଭଞ୍ଜା ବୋଲି ଦେଲେ କେତେ ଭଞ୍ଜା? ଭଞ୍ଜା ବୋଲି ଦେଲେ ଆମେ ମାନିଯିମା? ଯେନ୍ଟା ପଚରା ହେଇଛେ, ଏଥିରୁ ଉତ୍ତର ଆସୁ ତାଲି ବାଲା। ବେଲେ ଏଟା କହିଦେଲେ ବିଶ୍ୱାସ କରବା ତ? ଇଟା କହିଦେଲା ବିଶ୍ୱାସ। ହୁଁ କି ହାଁ ନା କରା ବେଡ଼ିଟା ମାନେ। ସଖା, ଠିକ ଅଛି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଆର୍ ଯେତେଟା ଅଟନ୍ତି ମୋହର ପିଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଆଗୋ ଲାଖେ 60ଟା କୁମର। ଆଗୋ ଲାଖେ 60ଟା କୁମର। ଧନ୍ୟ ସେ ମାତାରେ। ପଣ୍ଡୁରୀଙ୍କ ତୀର୍ଥେ ଖେଲ ଖେଲୁଥିଲେ। ଆଗୋ ପଣ୍ଡୁରୀଙ୍କ ତୀର୍ଥେ ଖେଲ ଖେଲୁଥିଲେ। ମନରେ ହୋଇ ସତ ନାରୀ। ଶାମ୍ବେ କରି ନାରୀ ବେଶ। କୃଷ୍ଣଙ୍କର ହଉଛନ୍ ଲକ୍ଷେ 60ଟା ପିଲା। ହେଁ? 60ଟା ପିଲା ବାବୁ। ତ ସେ ମୋର ପିଲାମାନେ ପଣ୍ଡୁରିଙ୍ଗ ତୀର୍ଥ ଖେଳ ଖେଳୁଥିଲେ। ହଁ, ହଁ। ମାନେ ଦ୍ୱାରିକା ନଗରରେ ଖେଳ ଖେଳୁଥିଲେ। ମୋର ଶାମ୍ବ ପୁତ୍ରକେ ଗୁଟେ ନାରୀ ବେଶ କରିଦେଇଛନ୍, ଶାଢ଼ୀ ପିନ୍ଧେଇ ଦେଇଛନ୍, ଆର୍ ଯେତେବେଲେ ଖେଳ ଖେଳୁଛନ୍, ହଁ। ଇ ସମୟକେ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ଏକାଳେ ଦୁର୍ବାସା ମିଳିଲେ ଜାଣ, ଆର୍ ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆଚ୍ଛା, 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 ଆଚ୍ଛା। ଆଗୋ ଏକାଳେ ଦୁର୍ବାସା ମିଳିଲେ ଜାଣ, ଆର୍ ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆଗୋ କ୍ରୋଧେ ଋଷି ଶାପ ଦେଲେ, ହଁ, ହଁ। ଆରେ ଶାମ୍ବ ଗର୍ଭୁ ଯେଉଁ ଲୁହା ଜନ୍ମ ହେବ, ଶାମ୍ବ ଗର୍ଭୁ ଯେଉଁ ଲୁହା ଜନ୍ମ ହେବ, ଯଦୁବଂଶ ହେବ ନାଶ ନାରୀଶ। ଇଟା ଅଟେ ବ୍ରହ୍ମ ଶାପ। ଯେତେବେଲେ ସେ ଋଷିକେ, ଦୁର୍ବାସା ଋଷିକେ ଦେଖିକରି ବାବୁ ମୋର ପୁତ୍ରମାନେ ମଜା କଲେ, ଥଟ୍ଟା କଲେ, ହସିଥି ଉଡ଼େଇ ଦେଲେ। ହଁ, ହଁ। ତୁମେ ଯଦି ପ୍ରକୃତ ଋଷି, ହଁ। ଇ ନାରୀର ଗର୍ଭରୁ କାଣା ଜନ୍ମ ହେବା କହ ତ ବୋଇଲେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେ ଜାଗାରେ ଦୁର୍ବାସା ଋଷି ସହି ନାଇଁ ପାରଲେ ତାଙ୍କର ଥଟ୍ଟା ମଜାକେ ଆରୁ, ହଁ। କ୍ରୋଧରେ, ରାଗରେ ଶାପ ଦେଇଥିଲେ। କାଁ ବୋଲି କାଣା ଶାପ ଦେଲେ? ତୁମର ଯେନ୍ ଶାମ୍ବ ପୁତ୍ରକେ ନାରୀ ବେଶ କରିଛ, ମତେ ନାଇଁ ଜାନବାର ବୋଲୁଛ କେଁ? ହଁ, ହଁ। ତୁମର ଶାମ୍ବ ପୁତ୍ରକେ ଯେନ୍ ନାରୀ ବେଶ କରିଛ, ଆର୍ ଯେନ୍ ଲୁହାଟା ପୁରେଇ ଦେଇଛ, ଇ ଶାମ୍ବ ପୁତ୍ର ଗର୍ଭରୁ ଲୁହା ଜନ୍ମ ହେବା। ଜନ୍ମ ହେବା। ଇ ଲୁହା ଏକା ତୁମର ଯଦୁବଂଶକେ ଧ୍ୱଂସ କରିଦେବା। ଧ୍ୱଂସ କରବା ବୋଇଲେ। ଆର୍ ଆଜି ଦିନ ମୁଇଁ ଶାପ ଦେଇଦେନି, ଇଟା ମୋର ବ୍ରହ୍ମ ଶାପ ବୋଇଲେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଲଗେଇ ଦେ। ଯଦି ଅବିଶ୍ୱାସ ଅଛି ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଆଗୋ ସପ୍ତମ ଖଣ୍ଡ ଗୋ ପୁଣ ପ୍ରାଣଧନ ଗୀତ ଲେଖେ କିରଟୀରେ ନନ୍ଦନ। ସେଇ ଦୁର୍ବାସା ଋଷିଙ୍କର ଶାପ୍ୟରୁ, ହଁ। ଯଦୁବଂଶ ଧ୍ୱଂସ ହେଇଥିଲା ବୋଲିକରି ସପ୍ତମ ଖଣ୍ଡ ହରିବଂଶରେ, ହଁ, ହଁ। ପ୍ରମାଣ ଅଛି। ହେଲା। ନାହେଲେ ବୋଲ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବୋଲୁଛନ୍? ନନୀ, ବୋଲ। ଯେନ୍ଟା ପଚରେଇଦେଲେ ହେଟା କହିଦେଲେ। ହଏ। ହେଲା ବୋଲଛନ୍। ହଏ। କିଛି ନାଇଁ ହେବାର୍ ତାଲି। କିଛି ନାଇଁ ହେବା। କେତେବେଲେ ସେ ହେବା? ଇଟା ଷ୍ଟାର୍ଟିଂ ହେଲା। ହଏ। ଇଟା ଆରମ୍ଭ ହେଲା। ହଁ, ହଁ। ବାବୁ ହେଲା ବୋଲୁଛନ୍। ବାବୁ ବେଲେ ମୋର ଶାମ୍ବ ଗର୍ଭରୁ ସେ ଲୁହା ଜନ୍ମିଥିଲା ବୋଲଛନ୍। ହଁ, ହଁ। ନନୀ, ହେ ଲୁହାର କଥା ଫେର୍ ପଚରାମି। ହେଲା ବୋଲୁଛନ୍। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ? ଆଗୋ କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନନିଲା, ତାଙ୍କର ଶାମ୍ବ ଗର୍ଭରୁ ସେ ଲୁହା ଯେନ୍ ଜନ୍ମିଥିଲା, ହେ ଲୁହାକେ ତ ନେଇକରି ଘଷିଥିଲେ। ହଁ। ହେଲେ କିଏ ଘଷିଥିଲା ଯେ ତାର ନାଁ କହିଦେବେ। କେନ୍ ଶିଲା ଘଷିଥିଲେ ଯେ ଶିଲର ନାଁ କହିଦେବେ। ସେ ଶିଲ କେନ୍ ପର୍ବତରେ ଥିଲା ଯେ କହିଦେବେ। ସେ ଶିଲ କେତେ ଚଉଡ଼ା ଥିଲା ଯେ କହିଦେବେ। ଏଇଟା କେନ୍ ପୁରାଣରେ ଅଛେ? ପତ୍ରେଇ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ହଏ ଗୋ। ଆର୍ ସେ ଶିଲ କେତେ ଚଉଡ଼ା ଥିଲା? ଆର୍ ସେଟା କେନ୍ ପର୍ବତରେ ଥିଲା? ହଁ। ସେଟା କିଏ କହେବ ଆର୍ କେନ୍ ପୁରାଣରେ ଅଛେ ଯେ ସେଟା କିଏ ବି କହେବ? ଯେ ଇଟା କହେଲେ ଘରକେ ଟିକେ ନେବ? ପହଲେ କହ ତ, ଖାଲି ଘରକେ ଯିମୁ, ଘରକେ ଯିମୁ। ଭୁକେ ହେନୁ ନ ଗୋ। ହଏ। ଦହି ମୁହି ଟିକେ। ଅଧରାତି ଆଗ। ସଖା, ଘରକେ ଢୁକମୁ, ଢୁକମୁ। ଠିକ ଅଛେ। ଶୁଣୁଥ ବୋଲ। ଛାଡ଼ ବିଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଆଚ୍ଛା, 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 ଆଚ୍ଛା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ହଁ। ସଜନୀ ଗୋ, ବୃକ୍ଷଲତାମାନେ ଛନ୍ତି ପୁରେ। ସଖା, ଆଗୋ ତହିଁର ଉତ୍ତର କୂଳରେ ଜାଣ, ଆର୍ ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆଚ୍ଛା, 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 ଆଚ୍ଛା। ଆଗୋ ତହିଁର ଉତ୍ତର କୂଳରେ ଜାଣ, ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆରେ ରେ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆରେ ଲୁହାକେ ଘଷିଲେ ଭୀମ ପ୍ରାଣ ଧନ। ଆହା। ଲୁହାକେ ଘଷିଲେ ଭୀମ। ସେଇ ଉତ୍ତର କୂଳରୁ ବାବୁ ପଶ୍ଚିମ ଦିଗକେ ଲାଗିକରି ସେଇ ପର୍ବତଟା ଅଛେ ବାବୁ। କେତେ ଚଉଡ଼ା? 4 କୋଶ। ହଁ। ଯମନିକ ତୀର୍ଥ। ହଁ, ହଁ। ସେଇ ଜାଗାରେ ଅଛେ, ସେଇ 4 କୋଶର ଗୁଟେ ପଥର ଅଛେ। ହଁ, ହଁ। ସେ ପଥରରେ ଭୀମ ଏକା ସେ ଲୁହାକେ ଘଷିଥିଲେ। ଘଷିଥିଲେ। ଘଷି ଘଷି କରି, ଘଷି ଘଷି କରି ଯେତେବେଲେ ଟିକେ ଅଗଲି ଗଲା, ଆଙ୍ଗୁଲି। ଧରି ନି ପାରିଲା, କେନ୍ତା କରବେ? ହଏ। ଗଣ୍ଡୁକୀ ନଦୀକେ ଫିକି ଦେଇଥିଲେ। ଫିକି ଦେଇଥିଲେ। ଏଟା କେନ୍ତି ଅଛେ? ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ଆର ହରିବଂଶ ତୁମେ ଦେଖିବ ଯାଇ। ଗଲା ଧାର ଧନ ଅଏଁଠୁ ଯୋଡ଼ଇ କର। ହେଲା କାଁ ବୋଲ? ଇହାଦେ ହେଲା। ଚାଲ ବୋହୁ। ୱା, ୱା। ଯେନ୍ଟା ପଚରିଥିଲ, ଏଟା ହେଲା କାଁ ବୋଲୁଛନ୍? ହେଲା। ହଏ। କିଛି ନାଇଁ ହେବାର ତାଲି। କିଛି ନାଇଁ ହେବାର ଗୋ। ଯେନ୍ଟା ପଚରାଲେ ସେଟା କହିଦେଲେ। ହଏ। ନନୀ। ୱା। ବାବୁ ବଏଲେ ସେ ସିଲ୍ 4 କୋଶ ଚଉଡ଼ା କାରୁ ଥିଲା ବଏଲେ। ହଏ। ନନୀ। ୱା। ସେ ଲୁହାକେ ଭୀମ ଘଷିଥିଲା ବଏଲେ। ହଁ, ହଁ। ଘଷଲେ, ଘଷଲେ ଯେ ଘଷି ନି ପାରଲେ, ଅଙ୍ଗୁଲେ ଅଗଲି ଗଲା ବଏଲେ। ହଏ। ଯେ ସେଟାକେ ଗଣ୍ଡୁକ ନଦୀରେ ଫିକି ଦେଲେ ବଏଲେ। ହଁ। ନନୀ। ୱା। ହେ ଲୁହାର କଥା ଫେର୍ ପଚରାମି। ହଏ। ହେଲା ବୋଲିଛନ୍। ହେଲା ବୋଲିଛନ୍। କିଛି ନାଇଁ ହେବାର ତାଲି। କାଣା ଅଛେ? ହେ ରାଧିକା ବୋଲନ୍ତି, ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ, ଅଙ୍ଗୁଳେକ ଥିଲା ପୁଣ, ସେ ଲୌହକେ ପୁଣି ଜଲେ ପକାଇଲେ। ଆଚ୍ଛା, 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 ଆଚ୍ଛା। ସେ ଲୌହକେ ପୁଣି ଜଲେ ପକାଇଲେ। क्या बात! ମୀନ ଭୋକିଥିଲା ପୁଣ ନାରାୟଣ, ମୀନ ଭୋକିଥିଲା ପୁଣ। ମୀନ ଭୋକିଥିଲା ପୁଣ ନାରାୟଣ, ମୀନ ଭୋକିଥିଲା ପୁଣ। ନନୀ ଲୋ, ସେ ଲୁହାକେ ସେ ଶିଲା ଘଷଲେ, ଘଷଲେ। ହଏ। ଘଷି ନାଇଁ ପାରଲେ। ହଏ। ଅଙ୍ଗୁଲେ ବଲି ଗଲା। ହଏ। ମାନେ ଅଙ୍ଗୁଲେ ଅଗଲି ଗଲା। ହଏ। କାଣା କଲେ? ନେଲେ ଆର୍ ପାଏନ୍କେ ଫିକି ଦେଲେ। ହଏ। ପାଏନ୍କେ ଫିକି ଦେଲେ ଯେ ସେ ଲୁହାକେ ଗଲା ଆର୍ ମାଛ୍ ଗିଲି ଦେଲା। ହଏ। ବଲେ ଖାଇଦେଲା। ହଏ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖଇ ଗୀତେ। ନନୀ ଲୋ, ସେ ଲୁହାକେ ଯେନ୍ ମାଛ୍ ଗିଲି ଦେଲା, ହଁ। ସେ ମାଛ୍ ତ ପାନି ଭିତରେ ରହଲା। ହଏ। ନନୀ, ହଁ। ପାନି ସେ ମାଛଟା ମରିଗଲା। ହଏ। କି ସେ ମାଛ୍କେ କିଏ ପାଇଲା ଯେ କହେବେ? ହଏ। ମାଛର୍ ପେଟ୍ ଭିତରୁ ଲୁହା କିଏ ବାହାର କରାଲା ଯେ କହେବେ? ହଏ। ସେ ଲୁହା କାଣା ତିଆରି ହେଇଥିଲା ଯେ କହେବେ? ହଏ। ମାଛର୍ ନାଁ କାଣା ଯେ କହେବେ? ହଏ। ଇଟା କେନ୍ ପୁରାଣରେ ଅଛେ? ହଏ। ପଚରେଇ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ସେ ଯେନ୍ ଲୁହାକେ ଯେନ୍ ମାଛ୍ ଗିଲଲା, ହଏ। ସେ ମାଛ୍ ତ ପାଏନ୍ ଭିତରେ ଥିଲା। ହଏ। ସେଟାକେ କିଏ ପାଇଲା ଯେ କହେବ? ସେ ଲୁହାକେ କିଏ ବାହାର କଲା ଯେ କହେବ? ହଁ, ହଁ। ଆର୍ ସେ ମାଛର ନାଁ କାଣା ବୋଲଛ? ହଏ, ଆର୍ ଏଟା କେନ୍ ପୁରାଣରେ ଅଛେ ଯେ ହେଟା ଫେର୍ କହେବ? ସଖା, ଶୁନଲ? ହାଁ? ସେ ମାଛ ତ ଲୁହାକେ ଗିଲି ଦେଲା। ବେଲେ ଲୁହା ଗୁଟେ ଗିଲଲ ବଞ୍ଚବା କେଁ? ନାଇଁ। ମରିଗଲା କେଁ ବୋଲୁଛ? ମରିଗଲା କି ସେ ମାଛ? ଯଦି ନାଇଁ ମରି, ସେ ମାଛକେ କିଏ ନେଲା? ବେଶ, ବେଶ। ସେ ମାଛକେ କାଟିକରି କେନ୍ତା କରି ସେ ଲୁହାଟା ବାହାର କଲେ? କଲେ। ହାଁ? ହଁ, ହଁ। ସେ ମାଛର ନାଁ କାଣା? ବେଶ, ବେଶ। ଆରେ ଏଟା କେନ୍ ପୁରାଣଥି ଅଛି? ଠିକ୍ ଅଛେ। ଠିକ୍ ଅଛେ, କହିଦେମା। କହିଦିଅ। ହଁ, ହଁ। ହଏ। ସିଓର କହିଦେମି, ହେଲା? ହଏ। କହବାର୍ ଲାଗି ତ ଆଇଛୁ ଆମେ ନା ବାବୁ। ତ କେନ୍ତା ଅଛେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ। ବାବୁ, କେନ୍ତା ଅଛେ ଆଗକେ? କେନ୍ତା ଅଛେ? ଟିକେ ଭୁଲି ଯାଉଛେଁ ମୁଇଁ ବି କିନି। ହଏ, ହଏ। ତ କେନ୍ତା ହେଇଛେ ଏଟା? ବୋଇଲେ ମାଛକେ ଯେତେବେଲେ, ହଁ, ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। କୈବର୍ତ୍ତ ମାନେ ଧୀବର, ତାର ନାଁ ହଉଛେ କେଦାର। ସେ କେଦାର ଧୀବର ଜାଲ ଖେଲି ଯାଇଥିଲା ବାବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି, ଆଗୋ ଜାରା ଶବରକୁ ଦେଲା। ସନ୍ତୋଷ ହୋଇଣ ସେ ଜାରା ଶବର। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ଗୋ ଛଇଲା। ଲୁହା ଖଣ୍ଡିଏ ପାଇଲା। କେଦାର ନାମର କୈବର୍ତ୍ତ। ସେ ବାବୁ ଗଣ୍ଡୁକୀ ନଦୀ ମାନେ ସମୁଦ୍ରକେ ଯେତେବେଲେ ଜାଲ ପକେଇ ଯାଇଛେ, ହଁ। ମାଛ ଧରି ଯାଇଛେ, ହଏ। ଆସିକରି ସେ ମାଛଟା ଜାଲରେ ପଡ଼ିଗଲା। ସେ ମାଛ କା ପଡ଼ିଗଲା ଜାଲେ। ମାଛର ନାଁ ହଉଛେ କନକ ରୋହି। ରୋହି, ଆଚ୍ଛା, ଆଚ୍ଛା। ମାଛର ନାଁ ହେଲା କନକ ରୋହି। ସେ ମାଛ ଯେତେବେଲେ ଆସିକରି ଜାଲରେ ପଡ଼ିଗଲା, ହଁ। ସେ ମାଛକେ ନେଇକରି ଜାରା ଶବରକେ ଦେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଜାରା ଶବର ଘରକେ ନେଲା, ହଁ। ମାଛକେ କାଟିଦେଲା। ଔଷଧ ହେଇକରି ଗଲା। ଔଷଧ ହେଇକରି। ହଁ। ଯେତେବେଲେ କାଟିଦେଲା, ଆଜ୍ ଖାଏମି ନ ବଏଲା ବାବୁ। ହଏ। ଆଉ ନେଇକରି କାଟଲା ବେଲକେ ଗୁଟେ ଲୁହାଟେ ପାଏଲା। ପାଏଲା। ସେ ଲୁହାକେ କାଣା କଲା? କାଣା କଲା? ଆଗୋ ତହୁଁ ସେ ଶବର ତୁରିତେ ଗଲା, ଆର୍ କୁମାରଙ୍କ ହସ୍ତେ ସେ ଲୁହା ଦେଲା। କୁମାର ବୋଇଲେ? ଲୁହୁରା। ହଁ, ହଁ। କୁମାର ବୋଇଲେ ହେଲା ଲୁହୁରା। ଆଗୋ ତହୁଁ ସେ ଶବର ତୁରିତେ ଗଲା, ଆର୍ କୁମାରଙ୍କ ହସ୍ତେ ସେ ଲୁହା ଦେଲା। ଆଗୋ କୁମାର ଗଢ଼ିଲା ଶର, ତିନି କାନି କରି ଗୋ ଶରକେ ତିଆରି। ଆଗୋ ତିନି କାନି କରି ଶରକେ ତିଆରି। ଦେଲା ଶବର ହସ୍ତର ନାରୀ ବର। ଦେଖ ହରିବଂଶ ଠାର। ସଖା, ସେ ଶବରକେ ତାପରେ ସେ ଲୁହୁରାଟା ତିନ୍ କାନି କରି ଗୁଟେ ଶରଟେ ବନେଇଦେଲା, ଆର୍ ଶବରକେ ସେ ଲୁହୁରାଟା ଦେଲା। ହରିବଂଶରେ ଅଛେ। ହେଲା କି ନାଇଁ? ନାଲେ ବୋଲ। ବାବା। ଯେନ୍ଟା ପଚରାଇଥିଲା, ହେଟା ହେଲା କେଁ ବୋଲୁଛନ୍? ନନୀ, ଯେନ୍ଟା ପଚରାଇ ଦେଲା ବାବୁ, ସେଟା କହିଦେଲି। ହଏ। ହେଲା, କିଛି ନାଇଁ ହବାର୍ ତାଲି। କିଛି ନାଇଁ ହବାର୍ ଗୋ। ହେଲା ବୋଲୁଛନ୍। ହଏ। ବାବୁ ବୋଇଲେ ସେ ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଏ। ନନୀ, କୈବର୍ତ୍ତ ଧୀବର ପାଏଲା ଯେ ଆନିକରି ଜାରା ଶବରକେ ଦେଲା ବୋଇଲେ। ହଏ। ଜାରା ଶବର ଉଷଧ ହେଇକରି ସେ ମାଛକେ ଘରକେ ନେଲା ବୋଇଲେ। ହଏ। କାଟଲା ଯେ ତାର ପେଟ୍ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଏ ଲୋ। ଯେ ସେ ଲୁହା ଆନିକରି କୁମାରକେ ଦେଲା ବୋଇଲେ। ହଏ, ହଏ। କୁମାର ବୋଇଲେ ଲୁହୁରା। ହଏ। ନନୀ, ସେ କୁମାର ତିନ୍ କାନି କରି ଶରଟେ ତିଆର କଲା ବୋଇଲେ। ହଏ। ଆର୍ ସେ ଶର ଆନିକରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଏ। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ହେଲା ବୋଲୁଛନ୍। ନାଇଁ, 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 ମାନେ ଆକ୍ଚୁଆଲି ଦେଖୁଛୁ। ସେମିତିର କାଁରେ ପିଲା ଲମିଛେ ନ ଯେ। ଗୁଟା ଗୁଟା କରି ଯଦୁବଂଶ ସବୁ କିଛି ପଚରା ହେବା। ହେଲା ବୋଲୁଛ, କିଛି ନାଇଁ ହେବାର୍ ତାଲି। ଭାବର ଭୋଲା ଚକାଡୋଲା, ଭାବର ଭୋଲା ଚକାଡୋଲା, ମୁନ୍ଦର ଧରା କାହ୍ନୁ ନନ୍ଦର ବଲା। ଭାବର ଭୋଲା ଚକାଡୋଲା, ମୁନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ନନ୍ଦର ଧରା, କାହ୍ନୁ ନନ୍ଦର ବଲା। ନନୀ, ବାବୁ ସେ ଜାରା ଶବରର ପୂର୍ବ ଜନ୍ମର କଥା କହିଦେବେ। ନନୀ, ଜାରା ପୂର୍ବ ଜନ୍ମ କହ ବାପ ଧନ, ଜାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତ ମୋର ଇଚ୍ଛା ହେଲା। ଚକାଡୋଲା, ହେ ମନର ଧରା କାହ୍ନୁ ନନ୍ଦର ବଲା। ନନୀଲୋ, ସେ ଜାରା ଶବର ପୂର୍ବ ଜନ୍ମରେ କେ ଥିଲା ଯେ ବାବୁ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କିମ୍ପାଇ ତାର ହାତେ ମୃତ୍ୟୁ ହେଲା। ଭାବର ଭୋଲା ଚକାଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀ, ସେ ଜାରା ଶବର ପୂର୍ବ ଜନ୍ମରେ କେ ଥିଲା ଯେ ତାର ନାଁ କହିଦେବେ। ସେ କେଡ଼େ ବଡ଼ ବ୍ୟକ୍ତିଟେ ଥିଲା ଯେ କି ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ। ନନୀ, ସେ କେଡ଼େ ବଡ଼ ବ୍ୟକ୍ତି ଥିଲା ଯେ ତାର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିଦେଲା। ଚକାଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନୀ, ଏଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ସେ ଜାରା ଶବର, ସେ କେଡ଼େ ବଡ଼ ଲୋକ୍ ଏ ଯେ। ହଁ। ସେ ତମକୁ ଭଗବାନ ଭଳିଆ ଲୋକକେ ମାରି ପାରିଛେ। ହଁ, ହଁ। ହେଟା କେ କହିଦବ। ଆଉ ଏଟା କେନ୍ ପୁରାଣରେ ଅଛେ ଯେ ହେଟା କହିଦବ। ଯେ ଏଇଟା କହିଦେଲେ କବାଟ ଟିକେ ଖୁଲବ? ହଁ, ଖୁଲମୁ, କହ। ହଁ। ଆମେ ନାଇଁ ଜାନି, ଗୁଟେ ଢୋଲ ଲାଗ। ହଏ, କାଲକେ କହିଦେମୁ। ଓ, ଓ। ଗୁଟେ ଢୋଲ ଲାଗଲେ ପରେ। ଢୋଲ ଲାଗଲେ? ହଏ। ଇନ କାଣା ଫୁଟବଲ ଖେଲା ହଉଛେ, ଯେନକେ ଢୋଲ ଲାଗିଛନ୍? ନନୀ, ହଁ। ତ୍ରିନାଥ କୃଷ୍ଣ। ହଏ। ନାଇଁ ଜାନି ବୋଲୁଛନ୍। ନନୀ, ହଁ। ବିନା ଧନୁର ମିଛେ ଯୁଦ୍ଧ, ବିନା ବିଦ୍ୟାରେ କେ ପଣ୍ଡିତ ବାଦ। ରୋଗ ନ ଚିହ୍ନି ଔଷଧ ବଙ୍କାରୁ, ସର୍ପ ଲଙ୍ଗୁଳ ଧରିବାକୁ ମଡୁରେ ନ ଜାଣି ତାହାର ଗୁଣ। ଲେଉଟିବା ମାତ୍ରକେ କାମୁଡ଼ି ଧଇଲେ ପ୍ରାଣ ଯିବ ତତ୍କ୍ଷଣ। ନନୀ, ପୁରାଣ ଶାସ୍ତ୍ର ପଢ଼ବା, ନାଇଁ ଅସ୍ତ୍ର ଶସ୍ତ୍ର ଧରବା, ସପ୍ର ଠାନକେ ଲଢ଼େଇ କରି ଆସବା। ପୁରାଣ ଶାସ୍ତ୍ର ପଢ଼ବା, ସପ୍ର ନିକେ ଯୁକ୍ତି ତର୍କ କରି ଆସବା। ନନୀ, ବାବୁ ବେମାର ନୁହେଁ ଚିହ୍ନି ଜାନନ୍। ବେମାରୀକେ ଔଷଧ ଦଉଛନ୍। କିଡନୀ ଖରାପ ହେଇକରି ଜଲଦି ନାଇଁ ମରିଯାଏ। ବେମାର ଚିହ୍ନ, ବେମାରୀକେ ଔଷଧ ଦେବା ଯେ ବେମାରୀ ଭଲ୍ ହେବା। ବାବୁର ବେଛୁର ମନ୍ତର ନୁହେଁ ଜାନନ୍ ତାଲି। ଆଉ ନାଗ ସାପ ଥି ହାତ ଦେଇ ଗୁଖରା ନାଗ ଥି ହାତ ମାରୁଛନ୍। ଭେନ୍ ଦାଖି କରି ଚାବି ଦେବା ଯେ ପାରେ ଥି ଡିଙ୍ଗ ଡାଙ୍ଗ ଡିଙ୍ଗ ଛାଟ। ଡାକ୍ତର ବି ଆର୍ କାମ ନାଇଁ ଦିଏନ। ଜାନିଛ କି ନାଇଁ ଜାନି ଆର୍ ଇନକେ ଆଇଛ ବଲ। ବୋଲେ ତମେ ଇଟା ସେ ନା। ହଁ। ବୋଲେ ଏମାନେ ହଉଛନ୍ ସେ ସପୁର ନାଗ। ହଁ। ଆଁ? ଆମେ ବେଛୁର ମନ୍ତର ନେଇ ଜାନବା। ଆମେ ବେଛୁର ମନ୍ତର ନେଇ ଜାନବା, ତାର ସପନା ନାଗର ପାଖକେ ଆଇଛୁ ଆମେ। ହଏ। ଲଢ଼େଇ କରି ଆଇଛୁ। ଲଢ଼େଇ କରି ଆଇଛୁ। ନାଗର କାଲ ପୁରି ଗଲା ଯେ କଲେ ତ ଆସିଛେ ତୁମର ପାଖକେ ବୋଲ। ନନୀ। କାଲେ କଲେ ଦୁସେ ନା। ନାଗର କାଲଟା ପୁରି ଗଲା ବୋଲିକରି କଲେତକେ ଡାକିଛେ, ଏଟା ମନେ ରଖିଥ। ଏଟା ସେ ଜଙ୍ଗଲ ନାଗ ନୁହେ, ଏଟା ସପ୍ର ନାଗ। ତାହା ଜାନି କରି ଯୁକ୍ତି ତର୍କ କରୁଥିବ ବୋଲା। ପେଟି ଥି ଭରି ଦେମୁ, ପେଟି ଥି ଭରି ଦେମୁ। ହେ ପେଟି ଥି ଭରଲେ ବି ନାଗ ସାପ ହୁସିଆର ଥିସି। ବେଙ୍ଗ ଦେମୁ, ବେଙ୍ଗ, ବେଙ୍ଗ। ହେ ଭେନ୍ ଦେଖିକରି ଚାପାଜି ଡିଙ୍ଗ ଡାଙ୍ଗ ଡିଙ୍ଗ ପାରେ ତେ ଇଚ୍ଛା ଥି। ସଖା, ଷଣ୍ଢକୁ ଦେଖିଣ ବୃଦ୍ଧ ବଲଦ ଯେ ପାଉଁଶ ଲେପଇ ସିଂହେ। ଷଣ୍ଢକୁ ଦେଖିଣ ବୃଦ୍ଧ ବଲଦ ଯେ ପାଉଁଶ ଲେପଇ ସିଂହେ। ଶୃଗାଳୀ ହୋଇଣ ଯୁଝିବାକୁ ଆସ କଣ୍ଠୀରବ ଛୁଆ ସଙ୍ଗେ। ଷଣ୍ଢ। ସିଂହ, ସିଂହ। ତମେ କେଥିର ସିଂହ? ବିଦ୍ୟାର ସିଂହ। ତମେ ଅଲଗା କେଥିର ସିଂହ ହୋଇଥିବ। ନିଜେ, ନିଜେ। ବିଦ୍ୟାର ଷଣ୍ଢ ନୁହେ। ଟିକେ ଚେଷ୍ଟା କରି ଦେଖବ ମତେ। ବିଦ୍ୟାର ସିଂହ ବେଲେ ଯେନ୍ଟା ପତ୍ରା ହେଇଛେ ଉତ୍ତର ଆସୁ। ହଁ, ହେନ୍ତା। ଆଗକେ କାହିଁ ବଢୁଛ? ଯେନ୍ଟା ପଚରେଇଛୁ ହେନ୍ଟା କହ। ଉତ୍ତର ଆସୁ ପହଲା। ପଲା ରେ ରାଣୀ ବାଣୀ। ଏ ଛୁଆ। ନାଇଁ ଜାନି ବୋଲିକରି ପଲଉଛେ, ଢୋଲ ଲାଗନୁ ବୋଲୁଛେ, କେତେ କଥା କହୁଛେ। କାଲି ବିଲେଇ। ଆଘେ ଛେକି ଏସି। ସଖା, ଏତେ ଘିଚା ଟଣା କାହିଁ ଆସିଲା? ତ ମାଇଁ ଘର ବୋଲିଛନ୍, ସେ ଯାରା ପୂର୍ବ ଜନ୍ମରେ କିଏ? କିଏ ଥିଲା? ସେ କେଡ଼େ ବଡ଼ ବିରାଟ ଯେ କୃଷ୍ଣ ଭଗବାନ ଲୋକକୁ ମାରି ପାରିଛେ। ମାରି ପାରିଛେ। ବେଶ, ବେଶ। ଠିକ ଅଛି। ଛାଡ଼ ବିଲା। ଆଗ ବାଲିର ନନ୍ଦନ ଅଙ୍ଗଦ ତା ନାମ, ଲଙ୍କାପୁର ଗଲା ଧନ। ଆଗ ବାଲିର ନନ୍ଦନ ଅଙ୍ଗଦ ତା ନାମ, ଲଙ୍କାପୁର ଗଲା ଧନ। ଆର ରାବଣର ଦର୍ପ ଦଲି ବାଲି ସୁତ। ଆଗ ରାବଣର ଦର୍ପ ଦଲି ବାଲି ସୁତ। ଚାଲ ମୁକୁଟ ଧରିଣ ଗୋ ସଜନୀ। ମିଳିଲା ଆମ୍ଭରି ସ୍ଥାନ। ସଖା, ତ ଯାରା ସବର ପୂର୍ବ ଜନ୍ମ ହେଲା ବାବୁ, ଇଟା ତ୍ରେତୟା ଯୁଗକେ ଟିକେ ଇନା ପଲେଇଗଲା। ଆଚ୍ଛା, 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 ଆଚ୍ଛା। ସେ ବାଲିର ପୁତ୍ର ହଉଛେ ଅଙ୍ଗଦ ବାବୁ। ହଁ, ହଁ। ସେ ଅଙ୍ଗଦ କାଣା କରିଥିଲା? କାଣା କରିଥିଲା? ଲଙ୍କାପୁରକେ ଯାଇଥିଲା। ହଁ, ହଁ। ରାବଣର ଗର୍ବକେ ଭାଙ୍ଗିଥିଲା। ହଁ, ହଁ। ଏବଂ ତାର ଚାଲ ମୁକୁଟକେ ଧରିକରି ପଲେଇ ଯାଇଥିଲା। ଆମର ପାସକେ ପଲେଇ ଯାଇଥିଲା। ହଁ। ଯେତେବେଲେ ମୁଇଁ ରାମ ଅବତାର ହେଇଥିଲି। ହଁ, ହଁ। ସେ ଜାଗାରେ କାଁ ବୋଲିଥିଲେ ରାମ ଭଗବାନ? କାଁ ବୋଲିଥିଲେ? ଆଗ ଦେଖିକରି ଆମେ ସନ୍ତ ହେଲୁ, ଆର୍ ବର ମାଗ ବାଲି ସୁତ ବଇଲୁ। ଆମେ ତାର କାରବାର ଦେଖିକରି ଉସତ ହେଇଗଲୁ ବାବୁ। ବେଶ, ବେଶ। ଆଗ ଦେଖିକରି ଆମେ ଉସତ ହେଲୁ, ବର ମାଗ ବାଲି ସୁତ ବଇଲୁ। ଆଚ୍ଛା, ଆଚ୍ଛା। ଶୁଣିଣ ହେଲା ମନ। ବେଶ, ବେଶ। ସଜନୀ ଗୋ, ଆମ୍ଭେ ଯାଚି ବର ଦେଲୁ ପୁଣ। ଯେତେବେଲେ ତୁଇ ଭଲ୍ କାମଟେ କଲୁ ରେ ବାବୁ, ଆର୍ ତୁଇ କାଁ ବରଟା ମାଗୁଛୁ? ଇ ବେଲା ବୋଲି ମାଗ। ଇ ବେଲା ବୋଲି ବର ମାଗ ଯେ, ମୁଇଁ ତତେ ବର ଦେମି ବୋଇଲେ ବାବୁ। ଆଚ୍ଛା, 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 ଆଚ୍ଛା। ରାମ ଭଗବାନ। ହଁ, ହଁ। ତ ସେ ଅଙ୍ଗଦଟା ମୌନ ହେଇଗଲା ବାବୁ। ହଏ। କିଛି ନାଇଁ କହିଲା। ହଏ। ତାକେ ଭଗବାନ ଯାଚିକିରି ବର ଦେଲେ। କାଁ ବର ଦେଇଥିଲେ? କାଁ ବୋଲି ବର ଦେଲେ? କାଁ ବୋଲି ଦେଲେ? ଆରେ ତୋର ପିତାକୁ ମୁଁ କଲି ବିନାଶ, ଆର୍ ପିତୃ ଋଣ ଛୁଟିବ ଅତି ଅବଶ୍ୟ। ଆଚ୍ଛା, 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 ଆଚ୍ଛା। ତୋର ବାପାକେ ମୁଇଁ ହଏ, ହଏ। ନିଜେ ମାରିଛେ। ଲୁକିକରି ମାରିଥିଲି। ଲୁକିକରି ମାରିଥିଲି। ହଁ, ହଁ। ତୁଇ ତାର ଋଣଟା ଛୁଟବୁ ରେ ବାବୁ। ହଁ, ହଁ। ମୁଇଁ ତତେ ବର ଦଉଛେ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ କାଁ ବୋଲି ବର ଦେଲେ? କାଁ ବୋଲି ଦେଲେ? ଆଗୋ ତୋର ପିତାକୁ ମୁଁ କଲି ବିନାଶ, ପିତୃ ଋଣ ଶୁଝିବଟି ଅବଶ୍ୟ। କେତେବେଲେ? କେତେବେଲେ? ଦ୍ୱାପର ଶେଷ କାଳରେ। ହଁ, ହଁ। ଆର୍ ମୁହିଁ ରହିଥିମି ଶିଆଳି ଲତାରେ। ଆଚ୍ଛା। ମୁହିଁ ରହିଥିମି ଶିଆଳି ଲତାରେ। ଶର ମାରିବୁ ସେଠାରେ ରେ ଅଙ୍ଗଦ, ଯାରା ଶବର ହେବୁ ତ। ସେ ଜାଗାନ ଭଗବାନ ବୋଇଲେ, ଦ୍ୱାପର ଯୁଗ ମୁଇଁ କୃଷ୍ଣ ଅବତାର ଦେବକୀଙ୍କର ଗର୍ଭରେ ଜନ୍ମ ହେମି। ବେଶ, ବେଶ। ଆର୍ ତୁଇ ରେ ଅଙ୍ଗଦ, ଦ୍ୱାପର ଯୁଗେ ଯାରା ଶବର ହେଇକରି ଜନ୍ମ ହେବୁ। ମୁଇଁ ଯେତେବେଲେ ଶିଆଳି ଲତାରେ ଏରକା ବନରେ ବା ସୁରେଶ ବନରେ ଶୟନ କରିଥିମି, ହଁ, ହଁ। ସେ ସମୟକେ ମତେ ସରଟା ମାରବୁ, ବେଲେ, ବେଲେ। ଆର୍ ତୋର ବାପାର ଋଣଟା ଛୁଟବୁ। ଋଣଟା ଛୁଟବୁ ବୋଲିକିରି। ଆଚ୍ଛା, ଆଚ୍ଛା। ବର ଦେଇଥିଲେ ବୋଲିକିରି। ହଁ, ହଁ। ଭଗବାନକୁ ମାରି ପାରିଥିଲା। ବେଲେ, ବେଲେ, କେନ୍ତା ଲୋକଟେ ଯେ ମାରି ପାରିଥିଲା? ମାରି ପାରବା? ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ବିରାଟ ପର୍ବକୁ ପଢ଼ିବ ଯାଇ। ବେଶ। ସଜନୀ ଗୋ, ହେ ଧନ ଗୀତ ଏଠୁ କହଇ। ସଖା, ଇଟା ବିରାଟ ପର୍ବରେ ଅଛେ ବୋଲିକରି କହ। ହେଲା କି ନାଇଁ ବୋଲ? ତାହେଲେ ବହୁ ଲୋ। ୱା, ୱା। ଯେନ୍ଟା ପଚରେଇଥିଲ, ହେଟା ହେଲା କେନ୍ ବୋଲୁଛ? ଯେନ୍ଟା ପଚରେଇଥିଲା, ସେଟା ତ କହିଦେଲେ। ହଁ। ନନୀ, ହଁ। ହେଲା ଗୁଟେ କକୁଆ ବୋଲି ପକ୍ଷୀଟେ ଥିଲା। ହଁ। ଯେ କି ମନୁଷ ଆହାର କରୁଥିଲା। ହଁ। ହେ କକୁଆ ପକ୍ଷୀର କଥା ପଚରାମି ଛାଡ଼େ ନାଇଁ। ହଁ। ହେଲା ବୋଲୁଛନ୍। ଇମାନେ କଲି ଲାଗବାର ଲାଗି ହେବା ତାଲି। ଇମାନେ କଲି ଲାଗବାର ଲାଗି ଚାହୁଁଛନ୍ କାରେ ପିଲା? ଏମାନକେ ଘୁଇ ନାଇଁ ପାରେ ଯେ, ଘୁଇ, ଘୁଇ। ହଁ। ହଁ। ଜଣକର ଘରକେ କୁନୁଆ ଆଇଲେ ପଚରାସନ୍, ତୋର୍ ନାଁ କାଏନା, ତୁଇ କେନ୍ ନର, ତୋର୍ ମା ବୁଆର୍ ନାଁ କାଏନା, ତମର ପଡ଼ାର୍ ନାଁ କାଏନା, କେତେ ପଢ଼ିଛୁ, କେତେ ଜାନିଛୁ, ଇଟା ସବୁ ପଚରାସନ୍। ସବୁ ପଚରାଲେ ତ ଗୋ ବାବୁ। ହେନ୍ତା ନିଶା ରାତି ଯେନ୍ କାଲେ ଆସିଛ, ହଁ। ସବୁ କିଛି ଗୁଟେ ଗୁଟେ କରି ପଚରା ହେବା। ତାପରେ ଯାଇ କବାଟଟା ଖୋଲା ହେବା। ନନୀ, ଏ ରାଧିକା ବୋଲନ୍ତି, ଶୁଣ ଶ୍ରୀପତି, କକୁଆ ବୋଲି ଅଟେ କେଉଁ ଜାତି ଯେ, ଆର୍ କେତୋଟି ଗୁଡ଼ ତାହାର? ଏ ରାଧିକା ବୋଲନ୍ତି, ଶୁଣ ଶ୍ରୀପତି, କକୁଆ ବୋଲି ଅଟେ କେଉଁ ଜାତି ଯେ, ଆର୍ କେତୋଟି ଗୁଡ଼ ତାହାର? କେତେ ଗୋଟି ଆଖି କକୁଆର ଥିଲା, ଆଗୋ କେତେ ଗୋଟି ଆଖି କକୁଆର ଥିଲା, ମୁଖ ଦନ୍ତ କି ପ୍ରକାର ଚକ୍ରଧର, ବୁଝାଇ କହ ସଭାର। ବୁଝାଇ କହ ସଭାର ଚକ୍ରଧର, ବୁଝାଇ କହ ସଭାର। ନନୀଲା, କକୁଆ ବୋଲି ପକ୍ଷୀ ଯେନ୍ ଥିଲା, ହଁ। ସେ ମନୁଷ ଆହାର କରୁଥିଲା। ହଁ। ସେ ତାର ଗୋଡ଼ କେତେଟା ଯେ କହିଦେବେ, ହଁ। ସେ ତାର ଦେନା କେତେଟା ଯେ କହିଦେବେ, ହଁ। ତାର ଦାଁତ କେତେଟା ଯେ କହିଦେବେ, ହଁ। ତାର ଆଁଖ୍ କେତେଟା ଯେ କହିଦେବେ, ହଁ। ତାର ମୁଖ ଦନ୍ତ ଦେଖବା ଲାଗି କେନ୍ତା ଦିଶୁଥିଲା ଯେ କହିଦେବେ, ହଁ। ସେ ପକ୍ଷୀ କେନ୍ତା ଦିଶୁଥିଲା ଦେଖବା ଲାଗି ଯେ କହିଦେବେ। ହଁ। ଏଟା କେନ୍ ପୁରାଣରେ ଅଛେ? ହଁ। ପତ୍ରେଇ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ନା ଗୋ ମାଇ। ସେ ଯେନ୍ କକୁଆ ବୋଲିକରି ଗୋଟେ ପକ୍ଷୀ ଥିଲା, ହଁ। ହେତାର କେତେଟା ଗୋଡ଼ ଥିଲା, ହଁ। କେତେଟା ଡେନା ଥିଲା, ଏ ମା। ଆର୍ ତାର କେତେ ଦାଁତ ଥିଲା, ଆର୍ ସେ କେନ୍ତା ଦିଶୁଥିଲା, ତାର ମୁହଁ କେନ୍ତା ଦିଶୁଥିଲା। ପକ୍ଷୀ କେନ୍ତା ଦିଶସି ତିନି ସୁର ପାବା? ନାଇଁ ଗୋ। ତାର ଦୁଇଟା ଗୋଡ଼, ଦୁଇଟା ଡେନା, ଦୁଇଟା ଆଁଖ୍, ହଁ। ତାର ଟୁଲ୍ ଟିକେ ଲମ୍ ଥିଲା। ହେନ୍ତା ତୋର ବାଗିର୍ ନା? ଆର୍ ଏଇଟା କେନ୍ ପୁରାଣରେ ଥିଲା, ଅଛେ ଯେ ହେଟା ଫେର୍ କହିଦେବ ଗୋ। ସଖା, ବୋଇଲେ କକୁଆ ବୋଲି ଯେନ୍ ଥିଲା ପକ୍ଷୀଟା, ତାର କେତେଟା ଆଁଖ୍, କେତେଟା ଡେନା, କେତେଟା ଗୋଡ଼, ତାର ଥଣ୍ଟ କେନ୍ତା ଦିଶୁଥିଲା? ସଖା, ଠିକ୍ ଅଛେ, କହିଦେଲେ କବାଟଟା ଖୁଲବ କା ବୋଲେ? କହିଦେଲେ ଖୁଲବ। ହଏ ଗୋ। ନାଇଁ, କେନ୍ତା ବୋଲେ ଦେଖ, ଗୁଟେ, ଯୁଡ଼େ, ତିନିଟା, ଚାରିଟା କହି ସାରିଲାନ। ଟିକେ କେରେ ଦବା। ଆମର ଘରକେ ଆଇଛ, ସକାଳ ପୁଆ ତକ ବି ପଚରାମୁ। ଚାରଟା ଗନୁଛନ୍, ଏକ, ଦୁଇ, ତିନି, ଚାର। ମୁଇଁ ହେତାକେ ପାରସି ମା, ତତେ ମୁଇଁ ନି ପାରସି। ହଏ, ମତେ ପାରବା ଲାଗି ଚେଷ୍ଟା। ଆଚ୍ଛା, ହଉ, ଠିକ୍ ଅଛେ, ଠିକ୍ ଅଛେ, ଶୁନ। ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ଆର ପକ୍ଷୀ ଜାତି ଅଟେ କକୁଆ ଆପଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ଆର ପକ୍ଷୀ ଜାତି ଅଟେ କକୁଆ ଆପଣ। ଆଗୋ ଛଅ ଗୋଟି ପର ତାର, ମାନେ ଛଅଟା ଡେଣା। ଆଗୋ ଛଅ ଗୋଟି ପର ତାର, ଆଗୋ ଛଅ ଗୋଟି ଗୋଡ଼ ତାହାର ରହିଛି। ଆଗୋ ଛଅ ଗୋଟି ଗୋଡ଼ ତାହାର ରହିଛି। ନବ ଗୋଟି ଆଖି ତାର ନାରୀ ବର। ନବ ଗୋଟି ଆଖି ତାର। ସେ ପକ୍ଷୀର ଛଅଟା ଡେଣା ଥିଲା, ଛଅଟା ଗୋଡ଼ ଥିଲା, ଆଚ୍ଛା, ଆଚ୍ଛା। ନଅଟା ଆଖି ଥିଲା। ଥିଲା। ଆଗୋ ଦନ୍ତ ମୁଖ ନଖ କୁନ୍ତ ପ୍ରକାର, ହଁ, ହଁ। ମନୁଷ୍ୟମାନଙ୍କୁ କରେ ଆହାର। ହେ ରାମାବର, ହେ ଲୋକେ ହେଉଥିଲେ ହାହାକାର। ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ, ସପ୍ତମ ଖଣ୍ଡ ଗୋପଣା। ଆଗୋ 35 ପୃଷ୍ଠା ପ୍ରମାଣ ରହିଛି ସଜନୀ ଗୋ। ପ୍ରଧାନ ଲେଖେ କିରଟୀର ନନ୍ଦନ। ତାର ଦନ୍ତ, ମୁଖ, ନଖ ତୀକ୍ଷ୍ଣ ଶର ଭଳିଆ ଦିଶୁଥିଲା ବାବୁ। ହଁ, ହଁ। ଆର୍ ଏଟା ହରିବଂଶରେ ପ୍ରମାଣ ଅଛି, ସପ୍ତମ ଖଣ୍ଡରେ 35 ପୃଷ୍ଠା ଯଦି ଫାଡ଼ବ, ସେ ଜାଗାରେ ପାଇବ ବୋଲ। ହେଲା। ନାଲେ ବହୁଲ। ୱା, ୱା। କେତେ ହେଲା କେଁ ବୋଲୁଛନ୍? ହେଲା ବୋଲୁଛନ୍? ହଏ। ନନୀ। ହଁ। କିଛି ନାଇଁ ହେବାର ତାଲି। କିଛି ନାଇଁ ହେବାର ଗୋ। ହେ କକୁଆ ପକ୍ଷୀର କଥା ଫେର୍ ପଚରାମି। ଆହୁରି ଅଛେ ତାଲି। ହେ କକୁଆର ପକ୍ଷୀର କଥା ଫେର୍ ପଚରାମି, ହେଲା ବୋଲୁଛନ୍। ବୋଇଲେ କାଣା ଅଛେ? କିଛି ନାଇଁ ହେବାର ତାଲି। ଏ ତୁମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଲି ମୋର ସୁନା ବନମାଲି। ଏ ତୁମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଲି ମୋର ସୁନା ବନମାଲି। ନନୀଲା, ବାବୁ ସେ କକୁଆ ପକ୍ଷୀକେ ମାରି ଯାଇଥିଲେ। ହଁ। ସେଟା ପଚରାମି। ହଏ। ଆର୍ କେତେ ଯୁଜନ ଖେଦିଲ, ବୁଝାଇବ ଆଦି ମୂଳ ଗୋ, ହେ ମତେ ବୁଝାଇବ ଆଦି ମୂଳ। ଆର୍ କେତେ ଯୁଜନ ଖେଦିଲ, ହେ ମତେ ବୁଝାଇବ ଆଦି ମୂଳ ଗୋ, ହେ ମତେ ବୁଝାଇବ ଆଦି ମୂଳ। ଆର୍ ଇଟା ଶୁଣି ବେଟି ସଭା ନାରୀ ନର ବାପ ଗିରିଧାରୀ। ବନମାଲି ମୋର ସୁନା ବନମାଲି। ନନୀଲା, ଯେତେବେଲେ ବାବୁ ସେ କକୁଆ ପକ୍ଷୀକେ ଖେଦି ଗଲେ, ହଁ। କେତେ କୋଶ ଖେଦିଥିଲେ? ହଁ। କୁଶେ କି 2 କୋଶ, ହଁ। କି 1.5 କୋଶ, କି 3 କୋଶ? ହଁ। କେତେ କୋଶ ଖେଦିଥିଲେ ଯେ କୋଶର ନାଁ କହିଦେବି। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ଆଗୋ କେଉଁଠାରେ ଲୁପ୍ତ ହେଲା? ଆଚ୍ଛା। ଏ ମତେ କହିଦେବ ନନ୍ଦର ବଲା ଗୋ, ଏ ମତେ କହିଦେବ ନନ୍ଦର ବଲା। ଆର୍ କେଉଁଠାରେ ଲୁପ୍ତ ହେଲା? ଏ ମତେ କହିଦେବ ନନ୍ଦର ବଲା ଗୋ, ଏ ମତେ କହିଦେବ ନନ୍ଦର ବଲା। ଆର୍ ବଳଦେବ କଲେ କେଉଁ ପରି ବାପ ଗିରିଧାରୀ? ବନମାଲି ମୋର ସୁନା ବନମାଲି। ନନୀଲା, ଯେତେବେଲେ ବାବୁ ସେ କକ ପକ୍ଷୀକେ ମାରିଗଲେ, ହଁ। ସେ କକ ପକ୍ଷୀ ଯାଇକରି କେନ ଲୁକିଦେଲା? ହଁ। ନନୀ, ହଁ। କେନ ଲୁକିଥିଲା ଯେ ତାର୍ ନାଁ କହିଦେବେ। ହଁ। ଆର୍ ସେ ଜାଗାରେ ତାକର ବଳଦେବ ଭାଇ କାଣା କରିଥିଲା ଯେ କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବୋ? ଆଗୋ ପୁରାଣେ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନ। ଆର୍ ପୁରାଣେ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନ। ଏ ମତେ କହିଦେବ ସବୁ ଖୋଲା ଖୋଲି ବାପ ଗିରିଧାରୀ। ବନମାଳୀ ମୋର ସୁନା ବନମାଳୀ। ନନୀ ନା, ଏଟା କେନ୍ ପୁରାଣରେ ଅଛେ? ପତ୍ରେ ଆସ ତ। ନା ଗୋ ବାବୁ ଗୋ। ହଁ, ହଁ। ତମେ ଯେନ୍ କକୁଆ ପକ୍ଷୀକେ ମାରି ଯାଇଥିଲ, ହଁ, ହଁ। କେତେ କୋଶ ଖେଦିଥିଲ। ଆଚ୍ଛା, ଆଚ୍ଛା। ଆର୍ ସେ କେନ ଲୁକିଥିଲା? ହଁ। ଆଉ ବାଟେ ତମର ଯେନ୍ ବଲଦେବ ଭାଇ, ହଏ। ସେମାନେ କାଣା କରିଥିଲେ? ଆଉ ଏଟା କେନ୍ ପୁରାଣରେ ଅଛେ ଯେ ସେଟା କହେବ। ମାଉସୀ ବନେ ଅଛନ୍ ବୋ। ମୁଇଁ ପରେ ଇତାକେ ନି ପାରନି ଗୋ ବୁଆ, ହେତାକେ ପାରେ ଠିକ୍ ଅଛେ ହେ। ହଏ। ଇ ତ ସେ ବୁଆ, ସେ ଛୁଆଲି କୁକୁର ଏନ୍ତା ହଉଛେ ରେ। ମୁଇଁ ଛୋଟ ବେଲେ ବି ଚାବୁଥିଲି ଆର୍ ଏଛେନ୍ ବି ଚାବୁଛେ। ସଖା, ତ ତୁମେ ତ କକୁଆ ପକ୍ଷୀକେ ଖେଦିଥିଲ, କେତେ କୋଶ ତକ୍ ସେ ପଲେଇଥିଲା ଯେ କେତେ କୋଶ ତକ୍ ଖେଦିଥିଲ? ତାପରେ ସେ କକୁଆ ପକ୍ଷୀ କେନେ ଲୁପ୍ତ ହେଇଗଲା? ତୁମର ବଳରାମ ଭାଇ କାଣା କଲେ? କେନ୍ ପୁରାଣ ଥି ଅଛି? ଅଛେ, ଅଛେ, ବେଶ, ବେଶ। ଆଗ ଶ୍ରୀକୃଷ୍ଣ ବୋଲନ୍ତେ ଶୁଣ ସଙ୍ଗାତ, ଆରେ କକୁଆ ଦେଖିଲେ ରେବତୀକାନ୍ତ। ଆଚ୍ଛା, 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 ଆଚ୍ଛା। ଆଗ ଶ୍ରୀକୃଷ୍ଣ ବୋଲନ୍ତେ ଶୁଣ ସଙ୍ଗାତ, କକୁଆ ଦେଖିଲେ ରେବତୀକାନ୍ତ। ଖେଦିଲେ ଗୋ ରାଧା ମାଇ, ଆଗ 50 ପଥ ଯେ କକୁଆ ପଲାଏ। ଆଚ୍ଛା, ଆଚ୍ଛା। ଆଗ 50 ପଥ ଯେ କକୁଆ ପଲାଏ। ବଳରାମ ଦେଲେ ଚାହିଁ ରାଧା ମାଇ। ବଳରାମ ଦେଲେ ଚାହିଁ। ପ୍ରଥମରେ ବଳରାମ ଦେଖିଥିଲେ, ଆର୍ ଯେତେବେଲେ ସମସ୍ତେ ମିଶିକିରି କକୁଆକେ ଖେଦିଥିଲେ ବାବୁ, 50 ପଥ, ମାନେ 50 କୋଶ ତକ୍ ସେ କକୁଆକେ ଖେଦିଥିଲେ। ଖେଦିଥିଲେ। ହଁ, ହଁ। ଆର୍ ବଳରାମ ସେ ଜାଗାରେ ଚାହିଁ ଦେଇଥିଲେ। ଆଚ୍ଛା, ଆଚ୍ଛା। ଯେତେବେଲେ ଚାହିଁଥିଲେ କେନ୍ତା ହେଲା? କେନ୍ତା ହେଇଛେ? ଆଗ ଆବର କହନ୍ତି ସାରଙ୍ଗ ପାଣି, ଆର୍ ସେ ନୀଳକନ୍ଧରେ ମିଳିଲୁ ପୁଣି। ଆଚ୍ଛା, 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 ଆଚ୍ଛା। ଆଗ ସେ ସ୍ଥାନରେ କଳ୍ପବଟ, ହଁ, ହଁ। ଆଗ ସେ ବଟ ତଳରେ ଗୋ ଲୁପ୍ତ ହୋଇଗଲା। ଆଚ୍ଛା, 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 ଆଚ୍ଛା। ଆଗ ସେ ବଟ ତଳରେ ଲୁପ୍ତ ହୋଇଗଲା। ବୁଝାଇ ଦେଲି ତୁରିତ ପ୍ରାଣ ମିତ, ବୁଝାଇ ଦେଲି ତୁରିତ। ସେ କକୁଆ ପକ୍ଷୀଟା ସେ ନୀଳଗିରିରେ ଯେତେବେଲେ ସେ କଳ୍ପବଟ ଅଛେ, ହଁ। ସେ କଳ୍ପବଟରେ ଲୁପ୍ତ ହେଇଗଲା। ଲୁକି ଦେଲା ସେନେ ବୋଲ। ଏ ସମୟକେ କେନ୍ତା ହେଲା? କେନ୍ତା ହେଲା? କେନ୍ତା ହେଲା? ଶୂନ୍ୟରୁ ଶବ୍ଦ ହେଲା ଗୋ ମାଇ, ଆର୍ ଯୁଗ ଶେଷ ହେଲା ରେବତୀ ସାଇଁ। ଆଚ୍ଛା, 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 ଆଚ୍ଛା। ଦ୍ୱାପର ଯୁଗ ଶେଷ ହେଇଗଲା। ଓଏ। ତୁମର ଉପାୟ କର ବୋଇଲେ। ବେଶ, ବେଶ। ଆଗୋ ଶୂନ୍ୟରୁ ଶବଦ ହେଲା ଗୋ ମାଇ, ଆର୍ ଯୁଗ ଶେଷ ହେଲା ରେବତୀ ସାଇଁ। ଆଗୋ ଶୁଣିଲେ କ ବଳରାମ, ସେ ତ ନାଗ ରୂପ ଧାରଣ କରିଣ। ଆଚ୍ଛା, ଆଚ୍ଛା। ସେ ତ ନାଗ ରୂପ ଧାରଣ କରିଣ, ଗଲେ ବୈକୁଣ୍ଠ ଭୁବନ ଗୋ ସଜନୀ। ଗଲେ ବୈକୁଣ୍ଠ ଭୁବନ। ଯଦି ଅବିଶ୍ୱାସ କରୁଛ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ, ସପ୍ତମ ଖଣ୍ଡ ଗୋ ଧନ, ସଜନୀ ଗୋ। ହେ ରାନୀ ଅଏଁଠୁ କଲେ ରଚନା। ଯେତେବେଲେ ଶୂନ୍ୟବାଣୀ ହେଲା ଉପରୁ ବାବୁ, ହଁ। ଯୁଗ ଶେଷ ହେଇଗଲା, ଦ୍ୱାପର ଯୁଗ ବୋଲିକରି, ହଁ। ସେ ଜାଗାରେ ବଳରାମ ନାଗ ରୂପକେ ଧାରଣ କଲେ, ହଁ, ହଁ। ଆର୍ ସିଧା ବୈକୁଣ୍ଠକେ ପଲେଇଲେ। ଗମନ କରିଥିଲେ। ହଁ, ହଁ। ଇଟା ସପ୍ତମ ଖଣ୍ଡ ହରିବଂଶରେ ପ୍ରମାଣ ଅଛି। ବେଶ, ହେଲା। ମାଉସୀ, ହେଲା କି ନାଇଁ? ନାଲେ ବୋହୁ। ୱା, ୱା। ଯେନ୍ଟା ପଚରେଇଥିଲ, ଏଟା ହେଲା କେଁ ବୋଲୁଛ? ନନୀ, ଯେନ୍ଟା ପଚରେଇ ଦେଲା, ସେଟା କହିଦେଲେ। ହଏ। ହେଲା, ଯଦୁବଂଶର କଥା ଫେର୍ ପଚରାମି ହେଲା ବୋଲୁଛନ୍। ପଚରାମୁ। କିଛି ନାଇଁ ହେବାର୍ ତାନି। କିଛି ନାଇଁ ହେବାର୍ ଗୋ। ନନୀ, ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି, କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି, କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଘୋର ବିପଦ ହେଲା ମାଧବ ମନେ ପାଇଲ କ୍ଷର। ଆର୍ ବୀର ସମନେ ଗଲ କେନ୍ ବନେ ଗୋ କହ ଇଥିର୍ ସମାଦ। ଆର୍ ବୀର ସମନେ ଗଲ କେନ୍ ବନେ ମା କହ ଇଥିର୍ ସମାଦ। ନନିଲା, ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ଯାଇକରି କେନ୍ ଜଙ୍ଗଲେ ମରିଥିଲେ, ଜଙ୍ଗଲର ନାଁ କହିଦେବି। ନନୀ, ଗାଁରେ ଜଣେ ମରିଗଲେ କେନ୍ତା ଲାଗ୍ସି? ଗାଁଟା ସୁନସାନ ଲାଗିଯାଏସି। ବାବୁ ଘରର ସବଂଶ ସମସ୍ତେ ମରିଗଲେ, ବାବୁକେ କେନ୍ତା ଲାଗିଥିବା? ବାବୁ ବେ ବିଛୁ ଯଖା ପାଗଲ ହେଇକରି ତାପନେ କେନ୍ ଜଙ୍ଗଲକେ ପଲେଇଥିଲେ ଯେ ଜଙ୍ଗଲର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତୁମେ କଲ ଶୟନ? ଆର୍ କେତେ ସମୟ ଜାରା ଶବର ମାସର କଳା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତୁମେ କଲ ଶୟନ? କେତେ ସମୟ ଜାରା ଶବର ମାସର କଳା ସନ୍ଧାନ। ନନିଲା, ବାବୁ ଯେତେବେଲକେ ବିଛୁ ଯଖା ପାଗଲ ହେଇକରି ଜଙ୍ଗଲକେ ପଲେଇ ଗଲେ, ଯାଇକରି କେନ୍ ଗଛ ତଲେ ଶୁଇଥିଲେ? ଗଛର ନାଁ ଟିକେ କହିଦେବେ। କେନ୍ ଦିଗ ଆଡ଼କେ ମୁଡ୍ କରି କରି ଶୁଇଥିଲେ ଯେ କହିଦେବେ। କେନ୍ ଦିଗ ଆଡ଼ୁ ପବନ ମାରିଥିଲା ଯେ କହିଦେବେ। ଯେତେବେଲେ ବାବୁକେ ଜାରା ଶବର ଶର ମାରଲା, କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା, ସମିଆର କଥା ଟିକେ କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ସେତିକି ବେଲା ତମରି କରେ ଚକ୍ର ଥିଲା କି ନାଇଁ? କଏଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ଆର୍ ସେତିକି ବେଲା ତମରି କରେ ଚକ୍ର ଥିଲା କି ନାଇଁ? କଏଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ନନିଲା, କୃଷ୍ଣଙ୍କର ପାଖେ ତ ସଦାବେଲେ ଚକ୍ର ଥିସି। ଇ କଥା ସମସ୍ତେ ଜାନିଛନ୍। ନନୀ, ଯେତେବେଲେ ଜାରା ଶବର ଶର ମାରଲା, ବାବୁର ପାଖେ ଚକ୍ର ଥିଲା କି ନାଇଁ ଥାଇ ଯେ କହିଦେବେ। ବାବୁର ପାଖେ ଚକ୍ର ଥିଲେ ସେ ଶରଟା ବାଜି ନାଇଁ ପାଇଥିତା। ସେ ଚକ୍ର କାହିଁ ଯାଇଥିଲା ଯେ ବାବୁକେ ଶରଟା ବାଜି ଦେଲା ଯେ କହିଦେବେ। ଆଉ ଇଟା କେନ୍ ପୁରାଣରେ ଅଛେ? ପଚରେଇ ଆସ ତ। ନା ଗୋ ବାବୁ ଗୋ। ଯେତେବେଲେ ତମର ଯଦୁବଂଶ ମରିଗଲେ, କେନ୍ ଜଙ୍ଗଲରେ ମରି ଯାଇଥିଲେ? ଆଉ ତମେ ବାଇ ବି ଛଅ ହେଇକରି ତମର ଯେନ୍ ମରିଗଲେ ସବେ, ହଁ। ହେତିର୍ ଦୁଃଖେ କେନ୍ ଜଙ୍ଗଲକେ ପଲେଇଥିଲ? ହଏ। ହେଟା କହେବ। ହଁ। ଆର୍ ଜାରା ସର୍ପ ଯେତେବେଲେ ସର୍ ମାରଲା, ହଏ। ହାତେ ଚକର ଥିଲା କି ନାଇଁ ଥାଇ ଯେ ହେଟା କହେବ। ହଁ। ଯଦି ଚକ୍ର ଥିଲା ବୋଇଲେ ବି କହେବ, ନାଇଁ ଥିଲା ବୋଇଲେ ବି କହେବ। ଆଚ୍ଛା, କେନ୍, ଆଚ୍ଛା। ପୁରାଣରେ ଅଛେ ଯେ ହେଟା ବି କହେବ। ବାଃ। ଆର୍ କେତେ ସମୟ ହେଇଥିଲା ବୋଲଛ? ହଏ। ହେଲେ କା ଘଣ୍ଟା ଥିଲା। କେନ୍ତା? କେତେ ବେଲ୍ ହେଇଥିଲା ହେଟା ବୁଝେଇ କରି କହି। ଜଙ୍ଗଲ ଭିତରେ ଘଣ୍ଟା ଉଲା। ଗୁଟେ ବେଲ୍, ଗୁଟେ ବେଲ୍। ଗୁଟେ ବେଲ୍ କେନ୍ତା ହେଇ କରି? ସଖା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଗୋ ମନେ ରଖ ତ, ଆଗୋ ପୂର୍ଣ୍ଣିମା ଦିନ ଅଟଇ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ, ସଉରିବାର ତଇ ସୁନାଗୁରି। କକୁଆକେ ଗଲୁ ମାରି। ଜ୍ୟେଷ୍ଠ ମାସର ପୂର୍ଣ୍ଣମୀ ଦିନ ହେଇଥିଲା, ସଉରିବାର ଲାଗିଥିଲା। ସଉରିବାର ବୋଇଲେ କାଣା? ଶୁକ୍ରବାର ଦିନ। ହଏ, ହେନ୍ତା। ସେ ଶୁକ୍ରବାର ଦିନ କକୁଆକେ ମାରି ଯାଇଥିଲେ। ହଁ, ହଁ। କେନ୍କେ? କେନ୍କେ? ଆଗୋ ସେ ବନର ନାମ ସାନ୍ତରା ବନ, ଆର ସାତ ଯଦୁ ବଂଶ ହେଲେ ନିଧନ। ଆଗୋ ସେ ବନର ନାମ ସାନ୍ତରା ବନ, ସାତ ଯଦୁ ବଂଶ ହେଲେ ନିଧନ। କାଦମ୍ବରୀ ରସ ଖାଇ, ଆଗୋ କାଦମ୍ବରୀ ରସ ଖାଇ, ଆପଣା ମଧ୍ୟରେ ହଣାହଣି ହେଲେ। ଆଗୋ ଆପଣା ମଧ୍ୟରେ ହଣାହଣି ହେଲେ, ସମସ୍ତେ ମରିଲେ ତହିଁ ରାଧା ମାଇ। ସମସ୍ତେ ମରିଲେ ତହିଁ। ସେ ବନର ନାଁ ହଉଛେ ସାନ୍ତରା ବନ। ଆଚ୍ଛା। ସେ ସାନ୍ତରା ବନରେ, ହଁ। ସେ କାଦମ୍ବରୀ ମାନେ କଦମ୍ବ ବୃକ୍ଷକେ, ହଁ, ହଁ। ଇଟା ସେ କକୁଆ ପକ୍ଷୀ ବୋଲିକିରି ବାବୁ। ହଏ। ଯେ ଯେନ୍ ମୁସଲଟା ମାନେ ଧରିଥିଲେ, ହଁ, ହଁ। ସେ ମୁସଲରେ ଯେତେବେଲେ ଗଛକୁ ପିଟି ଦେଲେ, ହଏ। ସେ ଗଛରୁ କ୍ଷୀର ବାହାରିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କ୍ଷୀରକେ ପିଇକିରି ମାନେ କାଦମ୍ବରୀ ରସକେ ଯେତେବେଲେ ପିଇଦେଲେ, ହଏ। ନିଶା ଘାରଲା ବାବୁ। ସବକେ। ଆମେ ଯେନ୍ତା ମଦ ଟିକେ ପିଇଦେଲେ କେନ୍ତା ହେସି ନା? କଲି ଯୁଗିଆ ଲୋକ ମାନେ କେନ୍ତା, ତୁଇ କେତେ ରେ, ମୁଇଁ କେତେ ରେ, କେନ୍ତା? ଆଜ୍ କେନ୍ତା ହେ ଢାବା ନୁ ଉଠି ପାରୁଥିଲୁ କେନ୍ତି? ଆଜ୍ 500 ଗୋଲ କଲ ତ ମନବୁଧର ସାଙ୍ଗେ ସଖା। ତ ଯେତେବେଲେ କାଦମ୍ବରୀ ରସ ପାନ କରିଦେଲେ ବାବୁ, ନିଶା ଯେତେବେଲେ ଘାରି ଦେଲା, ହଁ, ହଁ। ଆର୍ ସେଟା ଗୁଟେ ଏନ୍ତା ବନ ଯେ ସେ ବନକେ ଯେ ବି ପଶିଯିବା, ହଁ, ହଁ। ବାପା ପୁଅକେ ଚିହ୍ନି ନି ପାରେ, ହଁ, ପୁଅ ବାପାକେ ଚିହ୍ନି ନି ପାରେ, ବେଶ, ବେଶ। ଭାଇ ଭାଇକେ ଚିହ୍ନି ନି ପାରେ, କକା ପୁତ୍ରାକେ ଚିହ୍ନି ନି ପାରେ, ପୁତ୍ରା କକାକେ ଚିହ୍ନି ନି ପାରେ। ଆଚ୍ଛା, ଆଚ୍ଛା। ନିଜର ନିଜର ଭିତରେ ମରାମରି ହେଇକରି, ହଣାହଣି ହେଇକରି ସମସ୍ତେ ମରିଗଲେ। ଯେତେବେଲେ ସମସ୍ତେ ମରିଗଲେ, ହଁ, ହଁ। ତାପରେ ଲାଷ୍ଟକେ କିଏ ଥିଲା? କିଏ? ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିରେ ତାର ଶିର କାଟିଲା। ଆର୍ କାହାକେ ରଖି ନାଇଁ ଦିଏନ ବୋଇଲେ, ସବେ ତ ମରିଗଲେ ନ। ଇ ଗୁଟେ ଥିବା ଯେ କାଁ କାମ ଲାଗବା, ଯେ ବି ଯେନ ଅଛେ ରେ ଚକ୍ର, ତୁଇ ଯାଇକରି କାଟି ଦେ ବୋଇଲେ। ଠିକ୍ ସିଆଡ଼ୁ ପ୍ରଦ୍ୟୁମ୍ନ ଆସୁଛେ ବାବୁ। ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ଯେତେବେଲେ ଚକ୍ରକେ ପେଶି ଦେଲି, ତାର ଶିରଟା କଟିଗଲା। ଆଚ୍ଛା, ଆଚ୍ଛା। ସେନୁ ଚକ୍ରଟା କାଁ ବଏଲା? ମୁଇଁ ଆଜି ମନୁଷ୍ ମାରିଦେଲି ବଏଲା। ହଁ, ହଁ। ଆର୍ କୃଷ୍ଣଙ୍କର ହସ୍ତକେ ନେଇ ଯାଏନା ବଏଲା। ହଁ, ହଁ। ଆର୍ କେନ୍କେ ଗଲା? କେନ୍କେ ଗଲା? ଚକ୍ର ଗଲା ବୈକୁଣ୍ଠ ପୁର ରାମା ବର। ଚକ୍ର ଗଲା ବୈକୁଣ୍ଠ ପୁର। ସଖା, ସେ ଚକ୍ର ଯେତେବେଲେ ବାବୁ ମନୁଷ୍ ମାରିଦେଲି ବଏଲା, ହଁ। ଆର୍ ବୈକୁଣ୍ଠକେ ପଲେଇଗଲା। ହଁ। ତାପରେ ଭଗବାନ କେନ୍ତା କଲେ? କେନ୍ତା କଲେ? ସବେ ତ ମରିଗଲେ ଇ ଶାନ୍ତିର ବନରେ। ହଏ। ମୁଇଁ ଆର୍ ଏଇନା କାଣା କରମି ବଏଲେ? ବୋଇଲେ ଭଗବାନ ଚିନ୍ତା କଲି ବସିଲେ ବୋଲ। ଚିନ୍ତା କଲେ। ଦୁଃଖରେ। ହଁ, ହଁ। ଗୁଟେ ଗାଁ ଥି ଜଣେ ମରିଗଲେ କେନ୍ତା ଲାଗ୍ସି? ପୁରା ସୁନସାନ ଲାଗ୍ସି ସେ ଗାଁଟା। ସୁନସାନ ଲାଗ୍ସି। ଯଦି ସାରା ଯଦୁ ବଂଶ ମରି ଯାଇଛନ୍, ହଁ, ତାର ମନ ପରଛା ମନ ପରଛା ରହବା କେଁ? ନାଇଁ। ତ କେନ୍ତା କଲେ? କେନ୍ ବନକେ ଯାଇଥିଲେ ସେନୁ? ଆଁ? ଆଗୋ ସେ ବନର ନାମ ବେଶ ବନ, ମୁଇଁ ଶିଆଲି ଲତାରେ କଲି ଶୟନ। ଆଗୋ ସେ ବନର ନାମ ସୁରେଶ ବନ, ମୁଇଁ ଶିଆଲି ଲତାରେ କଲି ଶୟନ। ଆଚ୍ଛା, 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 ଆଚ୍ଛା। ଆଗୋ ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି। କେନ୍ ଦିଗକେ ମୁଣ୍ଡ କରିଥିଲ ଆର୍ କେନ୍ ଦିଗରୁ ପବନ ବହୁଥିଲା ବୋଲୁଥିଲେ। ଆଗୋ ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆଗୋ ଦକ୍ଷିଣ ଦିଗରୁ ପବନ ଆସଇ, ଆଗୋ ଦକ୍ଷିଣ ଦିଗରୁ ପବନ ଆସଇ। ଚିନ୍ତାରେ ହେଲି ମୁଇଁ ଭାରି ସୁନାଗୁରି। ଚିନ୍ତାରେ ହେଲି ମୁଇଁ ଭାରି। ସୁରେଶ ବନକେ ପଲେଇଥିଲେ, ଶିଆଲି ଲତା ତଲେ ଶୟନ କରିକରି ବାବୁ, ହଏ। ତାଙ୍କର ଯଦୁବଂଶର କଥା ଯେତେବେଲେ ଭାବୁଛନ୍, ଭାବୁଛନ୍। ଖୋ ମୁଇଁ କେଡ଼େ କାମଟେ କରିଦେଲି ବୋଲିକରି। ହଏ, ମୁଇଁ କାଁ କାମଟେ କାଁ କାମଟେ କଲି ବୋଲିକରି ଆଖିର୍ ଲୁହ ଧାର ଧାର ଗଡ଼ି ଯାଉଛେ। ହଁ, ହଁ। ଆର୍ ଯେତେବେଲେ ଭାବୁଛନ୍, ହଏ। ଇ ସମୟକେ କେନ୍ତା ହେଲା ବାବୁ? କେନ୍ତା ହେଇଛେ? ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ଥିଲା, ଆର୍ ସେ ସ୍ଥାନେ ଶବର ଆସି ମିଲିଲା। କେତେ ସମୟ ଆଗେ ବୋଲିଥିଲ କାହିଁ? ଚାରି ଦଣ୍ଡ ମାନେ 4 ଘଣ୍ଟା ଆର୍ ବାକି ଥିଲା ରାତ ହେବାର ଲାଗି। ସେ ଶବରଟା ସକାଲୁ ବାହାରିଛେ ମୃଗ ଖୁଜି ଯେ ନୁରି ନୁରି କରି, ନୁରି ନୁରି କରି। ବେଲ ବୁଡବାକେ ହେଲା, ରାତ ହେବାକେ ଗଲାନ। ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା, ଆର୍ ସେ ସ୍ଥାନେ ଶବର ଆସି ମିଲିଲା। ଆଗୋ ମୃଗ ପ୍ରାୟ ଭାବି ମତେ, ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଫିରିକା ଧନୁରେ ନାରାଜ ପୁରାଇ, ଆଗୋ ଫିରିକା ଧନୁରେ ନାରାଜ ପୁରାଇ, ବିନ୍ଧିଲା ଅତି ତୁରିତେ ଗୋ ସଜନୀ। ବାଜିଲା ମୋ ପାଦ ଗୋତେ। ସଖା, ତ ଯେତେବେଲେ ଶବର ମୃଗକେ ଖୁଜି ଖୁଜି କରି, ଖୁଜି ଖୁଜି କରି ଆସୁଛେ, ଭଗବାନ ତ ଶିଆଲି ଲତା ତଲେ ତାଙ୍କର ବାମ ଗୋଡ଼କେ ଏନ୍ତା ଛନ୍ଦି ଦେଇଛନ୍। ଆର୍ ଯେତେବେଲେ ଚିନ୍ତାରେ ଘାରି ହଉଛନ୍, ଶବର କାଁ ବୋଲଛେ? କାଁ ବୋଲଛେ? ତୁଇ ଆସିକରି ଇନା ଲୁକିଛୁ। ମୁଇଁ ଯେ ତତେ ନୁରୁଛେଁ। ମୁଇଁ ଯେ ତତେ ନୁରି ନୁରି କରି ଖୁଜି ଖୁଜି କରି ହଇରାଣ ହେଇଗଲି ନା। ଆର୍ କାନକେ ପଟ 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 ପିଟୁଛୁ। ର ରେ ମୃଗ ବଏଲା। ଆର୍ ଯେତେବେଲେ ସେ ଫିରିକା ଧନୁରେ ଶରକେ ଲଗେଇ କରି ବାବୁ ଓଟାରି ଦେଲା ଆର୍ ଛାଡ଼ି ଦେଲା ଶରଟା, ଯାଇକରି ଭଗବାନଙ୍କର ପାଦେ ବାଜଲା। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ ପାଦେ ବାଜଲା? କେନ୍ ପାଦେ? ଆଗ ବାମ ପାଦର କନିଷ୍ଠା ଅଙ୍ଗୁଲି, ଆର୍ ଶର ମୁନ ଲାଗି ନବ ଛଇଲି। ଆଗ ନିଦ୍ରା ଭାଙ୍ଗିଗଲା ଆମର। ଆଚ୍ଛା, ଆଚ୍ଛା। ଜାରା ଶବରକୁ ଆଦେଶ ବିହିଲି। ଆଗ ଜାରା ଶବରକୁ ଆଦେଶ ମୁଁ ଦେଲି। କାଁ ବୋଲିକରି? ଯାବ ତୁ ହସ୍ତିନାପୁରରେ ଶବର, ଆଣିବୁ ପଣ୍ଡୁକୁ ମୋର। ଯେତେବେଲେ ଶବରଟା ଶର ବିନ୍ଧି ଦେଲା ବାବୁ, ଭଗବାନ ସେ ଜାଗାରେ ଚିତ୍କାର କଲେ। ଚିତ୍କାର ବୋଲେ? ରଡ଼ି ଦେଲେ। କିଏ ଏଡ଼େ କାମଟେ କଲା ବୋଲେ? କେନ୍ ଅପରାଧରେ ଗୁଟେ ଏଡ଼େ କାମଟେ କଲ ବୋଲିକରି ବାବୁ। ହଁ, ହଁ। ସେ ଜାଗାରେ ଜାରା ଶବର ଦେଖିଦେଲା ଯେତେବେଲେ ଭଗବାନ, ମୁଇଁ ଭଗବାନକୁ ମାରିଦେଲି ବୋଲିକରି ଯେତେବେଲେ ନିବେଦନ କଲା, ଆକୁଲ ବିକୁଲ କରି ଗୁହାରି କଲା। ହେ ପ୍ରଭୁ, ମୋର ତ ଭୁଲ ହେଇଯାଇଛେ, ମାରବା ବୋଲେ ମତେ ମାରିଦିଅ। ମତେ ମାରବା ବୋଲେ ମାରିଦିଅ ବୋଲେ। ତ ସେ ଜାଗାରେ ଭଗବାନ ବୋଲେ, ତୋର ଭୁଲ ନାଇଁ ରେ ବାବୁ, ତୁଇ ଭଲ କାମ କରିଛୁ। ବେଶ ବେ। ତୁଇ ଭୁଲ ନାଇଁ କରି। ମୁଇଁ ତତେ ତ୍ରେତୟା ଯୁଗେ ବର ଦେଇଥିଲି, ସୋର କରୁଛୁ କାଁ ବୋଇଲି। ବେଶ ବେ। ତୁଇ ଯେତେବେଲେ ଅଙ୍ଗଦ ହେଇଥିଲୁ, ତୋର ବାପାକେ ଯେତେବେଲେ ମୁଇଁ ମାରିଥିଲି, ଲୁକିକରି। ଲୁକିକରି, ସେ ଜାଗାନେ ତତେ ବର ଦେଇଥିଲି। ବେଶ ବେ। ତୋର ପିତୃ ଋଣ ଛୁଟବୁ, ହଁ। ସେ ଦ୍ୱାପର ଯୁଗେ କୃଷ୍ଣ ହେଇକରି ଦେବକୀଙ୍କର କୂଳରେ ଜନ୍ମ ହେଇକରି, ଜନ୍ମ ହେମି। ଗୋପପୁରେ ନନ୍ଦ ରାଜା ଘରନେ ବଢ଼ିକରି, ବେଶ ବେ। ବଡ଼ ହେମି, ହଁ। ଆର୍ ଆସିକରି ଲାଷ୍ଟକେ ଯେତେବେଲେ ଶିଆଲି ଲତା ତଲେ ଶୟନ କରମି, ତୁଇ ଶବର, ଶବର ହେଇକରି ଜନ୍ମ ହେବୁ, ଜାରା ଶବର ହେଇକରି, ଆର୍ ମତେ ମାରବୁ ବୋଲିକରି। ଆଚ୍ଛା, ଆଚ୍ଛା, ଭଗବାନ ସାପ ଦେଇଥିଲେ। ଜାଗାରେ ଦେଇଥିଲେ ବୋଲିକରି, ତୁଇ ଆଜି ମତେ ମାରି ପାରିଛୁ। ଆର୍ ଏଟା ତୁଇ ଖରାପ କାମ, ଭୁଲ କାମ ବୋଲିକରି ନାଇଁ ଭାବ। ହଁ, ହଁ। ତୁଇ ଭଲ କାମଟା କରିଛୁ। ଆର୍ ତୁଇ ଆର୍ ଏନେ ଡେରି ନାଇଁ କରନା, ଯାହା ହେଲା ହେଲା। ହଁ, ହଁ। ତୁଇ ଜଲଦି ଯା ଯେ ଅର୍ଜୁନକେ, ହଁ, ହଁ। ମୋର ସଖା ଅର୍ଜୁନକେ ଟିକେ ଡାକି ଆନବୁ। ଡାକି ଆନବୁ ମୋର। ଯୁଧିଷ୍ଠିରକେ ବୁଝେଇ କରି ବୋଇଲେ ବାବୁ। ମୋର ପୁଞ୍ଜି ପାଣ୍ଡବ ସବୁ। ଯେତେବେଲେ ଶବର ଯାଇକରି ସବୁ କଥା କହେଲା, ହଁ, ହଁ। ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଆର୍ ଧନୁ ଭୁଲେ କଲି କଲା ହରଣ। ଆଗୋ ସେ କାଳେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲି କଲା ହରଣ। ପରାଣ ଛାଡ଼ିଲା ଆମର, ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ। ଦେଖ ହରିବଂଶ ଠାର ନାରୀ ମୋର। ଅଛି ସପ୍ତମ ଖଣ୍ଡର। ଶବର ଯେତେବେଲେ ଯାଇକରି ବାବୁ ଯୁଧିଷ୍ଠିରକେ କହିକରି ଅର୍ଜୁନକେ ଯେତେବେଲେ ଧରିକରି ପଲେଇ ଆସଲେ, ଦେଖିଦେଲେ ଯେ ଅର୍ଜୁନଙ୍କର, ମାନେ ଅର୍ଜୁନ ଯେତେବେଲେ ଦେଖିଦେଲେ କୃଷ୍ଣଙ୍କର ପାଦେ ଶର ବାଜିଛେ। ବାଜି ଯାଇଛେ। କିଏ ଏଡ଼େ କାମଟେ କରିଛେ? ମତେ କହ ତ, ଇହାଦେ ମାରିଦେମି ବଇଲା ବାବୁ। ତ ସେ ଜାଗାରେ ବାବୁ, ଶବର ମୁଇଁ ଏ ବଏଲା। ହଁ, ହଁ। ମୁଇଁ ମାରିଛେ ବଏଲା। ତ ସେ ଜାଗାରେ ହେଟା ଭଗବାନ ବି କହିଥିଲେ, ତାର ପିତୃ ଋଣ ଛୁଟିଛେ, ମୁଇଁ ତାକେ ବର ଦେଇଥିଲି ବୋଲିକରି। ହଏ, ହଏ। ତ ସେ ଜାଗାରେ କେନ୍ତା ହେଲା? କେନ୍ତା ହେଲା? ଆଉ ସଖା, ମୋରି ପାଦରୁ ଶରଟା କାଢ଼ି ଦିଅ ବଇଲେ। ଟିକେ ଘିଚି ଦିଅ ବଇଲେ। ଟିକେ ଘିଚି ଦିଅ ବଇଲେ। ହଁ, ହଁ। କାଁ ଥିଲେ ଅର୍ଜୁନ ଜାଣିଛ? କାଁ ବଇଲେ? ମୋର ବଡ଼ଖା ଦାଦା ଯୁଧିଷ୍ଠିର ମନା କରିଛନ୍ ମତେ। ତମକେ ଛିବାର ଲାଗି। ତୁଇ ଯଦି କୃଷ୍ଣର ପାଖକେ ଯାଉଛୁ ରେ ବାବୁ, ଛୁଆ ଛୁଇ ନାଇଁ ତୁଇ କୃଷ୍ଣକେ ଛୁଆ ଛୁଇ ନାଇଁ କରବୁ। ତୋର କଲା ସବୁ ନେଇ ଯଦି ତୁଇ ଛୁଇଁ ଦେଲୁ, ତୋର କଲା ସବୁ ନେଇଯିବା। ଆର୍ ମୁଇଁ ତମକୁ ଛୁଇଁ ନାଇଁ ପାରେ ଯେତେବେଲେ ବଇଲେ, ସେ ଜାଗାରେ ଭଗବାନ ଟିକେ ରିସ୍ମି ହେଇଗଲେ। କାଁ ବୋଲି ରିସ୍ମି? ତୁମର କେନ୍ କାମଟା ନାଇଁ କରି ମୁଇଁ? ବେଶ। ସବୁ ବିପଦରେ ସାହାଯ୍ୟ କରିଛେଁ। ହଁ, ହଁ। ଲାଷ୍ଟକେ ମୁଇଁ ମହାଭାରତ ଯୁଦ୍ଧରେ ତୁମର ରଥରେ ହଲିଆ ହେଇଛେଁ। ହଲିଆ ହେଇଛେଁ। ହଏ। ଇନୁ ଆର୍ କେନ୍ କାମଟା ଅଛି ସଖା ଯେ ତୁମେ ମୋର ଶର ଟିକେ କାଢ଼ି ଦେବା ଲାଗି ତୁମକୁ ଏତେ ଦରଦ ଲାଗୁଛେ ବଇଲେ? ଯଦି କାଢ଼ି ନି ଦଉଛ ହାତେ, ହେ ତୁମର ଧନୁରେ ହେଲେ ଟିକେ ଛିଁ ଦିଅ। ଟିକେ ଛିଁ ଦିଅ ବଇଲେ। ସେ ଧନୁରେ ଯେତେବେଲେ ଛିଁ ଦେଲେ, ହଏ। ତାଙ୍କର କଲାଟା ନେଇକରି କୃଷ୍ଣ ଭଗବାନ ଭଗବାନଙ୍କର ପ୍ରାଣଟା ଛାଡ଼ିଗଲା। ସେ ଜାଗାନେ ମରିଗଲେ। ହେଲା କି ନାଇଁ ବଲ? ନାଇଁ ବହୁଲ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ହେଲା କେଁ ବୋଲୁଛନ୍? ନନୀ। ବଲ। ଯେନ୍ଟା ପଚରେଇ ଦେଲା ହେଟା କହିଦେଲି। ହଏ। ବାବୁ ବଏଲେ, ମୋର ଯଦୁବଂଶ ଲୋକେ ସମସ୍ତେ କାଦମ୍ବରୀ ରସ ପିଇଲେ। ହଏ। ଆର୍ ତାକର ତାକର ହନା କଟା ବଛା ହେଇକରି ସାନ୍ତରା ବନେ ମଲେ ବଏଲେ। ହଁ। ନନୀ, ଆର୍ ମୁଇଁ ଯାଇକରି ଶିଆଲି ଲତା ତଲେ ମଲି ବଏଲେ। ହଏ ଗୋ। ହେ ମଲା ବେଲର କଥା ଫେର୍ ପଚରାମି। ହେଲା ବୋଲୁଛନ୍। ହେ ଦୁଃଖର କଥା ଘା ପଚରାବ କାଁ ଗୋ? କିଛି ନାଇଁ ହେବା, ଖାଲି ହେ ମଲା ବେଲର କଥା ପଚରାମି। ମଲା ବେଲର କଥା ଆର୍ କାଣା ପଚରାବ ମତେ? ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀଲ, ବାବୁ ଯେତେବେଲେ ମରିଗଲେ, ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେଉଁ ପରୀ ତମକୁ ନେଲା, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲା, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା, ମତେ କହେବ ତାଙ୍କର ନାଁଟା ହୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀଲ, ବାବୁ ଯେତେବେଲେ ମରିଗଲେ, ବାବୁକେ କେ କେ ବୋହି କରି ନେଇଥିଲେ, ସେମାନଙ୍କର ନାଁ ମାନେ ଟିକେ ଟିକେ କହିଦେବେ। ନନୀ, କାଏଁ ଖଟା ବୋହି କରି ନେଇଥିଲେ ଯେ ଖଟର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆଗୋ କେଉଁ ନଦୀ ପରେ ନେଇ ତମକୁ ରଖିଲେ ମା। ପିଣ୍ଡଟା? କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ? ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ, ବାବୁକେ ଯେତେବେଲେ ବୋହି କରି ନେଲେ, ନେଇକରି କେନ୍ ନଦୀ ରଖିଥିଲେ, ନଦୀର ନାଁ କହିଦେବେ। କେନ୍ କାଠେ ପିଣ୍ଡକେ ପୁଡ଼େଇଥିଲେ ଯେ, କାଠର ନାଁ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆଗୋ କେତେ ଦିନ ଦାହ କଲେ, ଇ କଥା କହେବ ଭଲେ ମା, ଇ କଥା କହେବ ଭଲେ। କେତେ ଦିନ ଦାହ କଲେ, ଇ କଥା କହେବ ଭଲେ ଗୋ, ଇ କଥା କହେବ ଭଲେ। ମତେ କହିଦେବ ଗୁଟା ଗୁଟା, ମତେ କହିଦେବ ଗୁଟା ଗୁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ, ପିଣ୍ଡକେ ଯେନ୍ ପୁଡ଼ାଲେ, ସେ ପିଣ୍ଡ କେତେ ଦିନ ପୁଡ଼ିଥିଲା ଯେ କହିଦେବେ। ହଏ। ପୁଡ଼ଲା କି ନାଇଁ ପୁଡ଼ଲା ଯେ ବି କହିଦେବେ। ହଏ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ସେ ପିଣ୍ଡ ନାଇଁ ପୁଡ଼ି ବେଲେ ବି କହିଦେବେ। ହଏ। ଆର୍ ପୁଡ଼ଲା ବେଲେ ବି କହିଦେବେ। ହଏ। ନନୀ, ହଁ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟିର ବେଟା, ତମକୁ ପଚାରେ କିରଟିର ବେଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ, କାଏଁ କାଠେ ପିଣ୍ଡକେ ପୁଡ଼େଇଥିଲେ, କେତେ ଭାର୍ କାଠ ଲାଗିଥିଲା, କେତେ ଘି ଟିନ୍ ଲାଗିଥିଲା, ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା, କେତେ ଦିନ ପୁଡ଼ିଥିଲା, ଇଟା କେନ୍ ପୁରାଣରେ ଅଛେ? ପତ୍ରେଇ ଆସ ତ। ନା ଗୋ ବାବୁ ଗୋ। ଇଟା ଗୁଟେ ସମ୍ଭବ କଥା? କେନ୍ତା? ନା, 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 ମୁଇଁ ଆଉଛେ, ମୁଇଁ ଆଉଛେ। ହଁ, ମୁଇଁ ବହି ଟିକେ ଦେଖିକରି ଆସି। କଲେକ୍ଟ, କଲେକ୍ଟ ପରେ କଲେକ୍ଟ। ଯେ ମୁଇଁ ବହି ଟିକେ ଦେଖିକରି ଆସି। ହଏ। ନନୀ ଲୋ। ବାବୁ ପ୍ରେତ୍ରୀନାଥ କଲେ, ହଏ। ବିଦ୍ୟାର ଷଣ୍ଢ। ହଏ। ନାଇଁ ଜାନି ଇନକେ କାହିଁ ଅଛ ଯେ ବହି ଦେଖି ଯିବାର କେ ପଡୁଛେ। ତୁମେ କେନ୍ତା ବହି ଡୁଲସ? ତୁମେ ବି ତ ବହି ଡୁଲସ। ନାଇଁ, ନାଇଁ, ଗୁଟେ ସମ୍ଭବ କଥାଟେ ହେଲେ ଝନେ କହେତା। ଏ ମଲା ଲୋକ ମାନେ ସୋର ପାସନ୍ କାଁ ଗୋ? ନାଇଁ, ନାଇଁ, ଝନେ ଯଦି ମରିଗଲେ ତାହାକେ କାଁ ଖଟେ ନେଲେ? ନାଇଁ, ନାଇଁ। ଏ ନାଇଁ ରଖନ୍, ସେଟା ଠିକ୍ ଅଛେ। ମଲା ଲୋକ ସୋର ପାଉଥିତା ବୋଇଲେ କାଁ କରି ମରତା? ତମେ ଶୁନ। ତମେ ଆମେ ଲୋକ ଆଉଁ ବୋଇଲ କେଁ? ତମେ ପରେ ଆମେ ଭଗବାନ ଆଉଁ ବୋଇଲ। ସ୍ୱୟଂ ଭଗବାନ। ହଏ। ନନୀ, ହଁ। କୃଷ୍ଣ ଭଗବାନ। ହଏ। କୃଷ୍ଣକେ କୌଣସି କଥା ଗୁଚର ନାଇଁ ଥାଏ। ହଏ। ତୁମେ ଜାନିଛ କି ନାଇଁ ଜାନି, ବିନ୍ ଜାନିକରି ଇନକେ ଆଇଛ କାଁ ବଲ? ନାଇଁ, ନାଇଁ। ନାଇଁ ଜାନି ଇନକେ କାହିଁ ଆସିଛ? କାହିଁ ଆଇଛ? କହେଲେ ଇହାନେ ହିଁ ନିସ୍ତାର ହେବ। ନାଇଁ, ନାଇଁ, ଯେ ମଲା ଲୋକ୍ ଜାନବା କାଁ ସେଟା କାଁ ଖଟେ ନେଲେ, କାଁ କାଠେ ପୁଡ଼ାଲେ, କେତେ ଭାର କାଠ ଲାଗିଥିଲା, କେତେ ଟିନ୍ ଘି ଲାଗିଥିଲା, କିଏ ମୁଖା ଅଗ୍ନି ଦେଲା, ସେ ଯଦି ଜାନୁଥିଲା ତାର ମୃତ୍ୟୁ ହେତା କାଁ ଗୋ ମା? ଯେ ଇଟା ଲୋକ୍ ମାନକର କଥା ନି ପଡ଼ି ଗୋ। ତମେ ସ୍ୱୟଂ କୃଷ୍ଣ ଭଗବାନ ନାଇଁ ଜାନି, ନାଇଁ ଜାନି ଇନକେ କାହିଁ ଆଇଛ? ମାମୁଁ ଘରକେ ଭଞ୍ଜା ନାଇଁ ଆସେ? କେନ୍ ତୁମର ମାମୁଁ ବାଲା? ଚନ୍ଦ୍ରସେନା ମୋର ମାମୁଁ। ତମର ଚନ୍ଦ୍ରସେନା ନାଇଁ ନ, କଷ୍ଟରେ ଅଛେ। ଚନ୍ଦ୍ରସେନା ମୋର ମାମୁଁ। ଚନ୍ଦ୍ରସେନା ନାଇଁ ନ, କେଭୁ ପଳେଇ ଗଲାନ। କେଭୁ ପଳେଇ ଗଲାନ ବୋଲେ ତ ଚୁଡ଼ି ନେ ବି ରାଣୀ ହେବାର କଥା ତୁମେ। କାଁ ହେଲା ଯେ? ପିଲା, ଛୁଆ ଦେଲା କୁକୁର ନାଇଁ ପାରେ ଯେନି। ଦାଁତ ଗିଜର। ଦିଟା ଅଛନ୍ କି ନି ରେ? ୱା ଗୋ। ସଖା, ଠିକ ଅଛେ ବଲ। ଦୁଃଖର କଥା ଯେହେତୁ ପଚରାଉଛନ୍। ବେ, ବେ। ଓ ମୋର ମଲା ପରେ ଗୋ ମାଇ, ମୋର ମଲା ପରେ ଗୋ ମାଇ। ଯେ ନାଇଁ କାନ୍ଦ। ଏ ଧନ ପାଣ୍ଡବ କାନ୍ଦିଲେ ରେ ଆକୁଳ ହୋଇ, ବିକଳ ହୋଇ, ଗୁଲଗୁଲା ହୋଇ, ମୋର ମଲା ପରେ ଗୋ ମାଇ। ଏ ଧନ ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ମଲା ପରେ ଗୋ ମାଇ। ଯେତେବେଲେ ମୁଇଁ ମରିଗଲି, ପଞ୍ଚୁ ପାଣ୍ଡବ ପଲେଇ ଆସଲେ। ହଏ। ଆର୍ ସେ ପଞ୍ଚୁ ପାଣ୍ଡବ ଆକୁଳ ବିକୁଳରେ ଗୁଲଗୁଲା ହେଇକରି କାନ୍ଦଲେ। କାନ୍ଦଲେ ସଖା। ଆଚ୍ଛା। ମାଇଁ ଘରେ ବୋଲିଥିଲେ କାଁ କାଠ ଆନିକରି, ହଁ, କେନ୍ ଖଟ ନେଇଥିଲେ। ବେ, ବେ, ସେ ଖଟ କାଁ କାଠକେ ତିଆରି ହେଇଥିଲା ତାର? ଯେ ଜଙ୍ଗଲରେ ଖଟ ଥିଲା ଭାଲି? ନାଇଁ ଥାଇ। ହଁ? ଖାଲି ମେଢା ବାନ୍ଧିଦେଲେ ଆଡ଼େ ଠାଡ଼େ। ହଁ। ଆଗ ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟ ଗୁଟେ କଲେ ନିର୍ମାଣ। ଚନ୍ଦନ କାଠ ବୋଲିଦେଲେ ନାଇଁ ହୁଏ। କାଁ ଚନ୍ଦନ ଯେ ହେଟା ଫେର କହ। ଦେଖୁଛୁ? ଦେଖ, ଇମାନ ଗୀତାକେ ବୋଲବୁ ତ କିଛି ନାଇଁ ଜାନବାର ବୋଲ। ହଏ। ଖାଲି ଚନ୍ଦନ ବୋଲିଦେଲେ ହେଇଯିବା କେଁ? ଆଗୋ। ହଁ ଗୋ। ଅଗୁର ଚନ୍ଦନ କାଠ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟ ଗୁଟେ କଲେ ନିର୍ମାଣ। ସୁରେଶ ବନରୁ ମତେ ବୋହି ନେଲେ, ସୁରେଶ ବନରୁ ମତେ ବୋହି ନେଲେ ଗୋ, ମତେ ବୋହି ନେଲେ। ଅଗୁର ଚନ୍ଦନ କାଠକେ ଆନଲେ, ହଁ, ହଁ। ଆଡ଼େ ଠାଡ଼େ ମାନେ ଖଟ ଭଲିଆ ବାନ୍ଧିଦେଲେ, ହଁ, ହଁ। ଆର୍ ସେନୁ ମତେ ବୋହିକରି ନେଲେ। ହଁ, ହଁ। ଆଗୋ 4 କୋଶ ପଥ ଗୋ ରଖିଲେ ନେଇ, ରଖିଲେ ନେଇ, ରଖିଲେ ନେଇ। ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ମୁଇଁ ମରିଗଲି, ଅଗୁର ଚନ୍ଦନ କାଠ ଆଣିଥିଲେ, ହଁ, ହଁ। ଖଟ୍ଟେ ବନେଇଥିଲେ, ହଁ, ହଁ। ସେ ଖଟ୍ଟେ ବୋହିକରି 4 କୋଶ ବାଟ ତକ୍ ନେଲେ। ବୋଲେ ଆମେ ଯେନ୍ତା ଜଣେ ମରିଗଲେ ନା ଖନା ସାରଲି ବୋଲସୁଁ, ହଁ। ଯେନ୍ତା ଦି ବଟିଆ ବାଟକେ ନେସୁଁ, ହଁ, ହଁ। ସେନେ ଥୁଇସୁଁ, ହଁ। ତାପରେ ହଲ୍ଦି ହୁଲ୍ଦା ମଖେଇକରି ଫେର୍ ସେ ସହ ଘାଟକେ ନେସୁଁ ତାପରେ। ବେଶ, ବେଶ। ସେନ୍ତା। ସେନୁ କେନ୍କେ ଗଲେ? ଆଗ ମହୋଦଧି ତୀରରେ ଜାଣ, ହେ ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। ମହୋଦଧି ତୀରରେ ଜାଣ, ପିଣ୍ଡକେ ମୋର ରଖିଲେ ଧନ ରେ, ପିଣ୍ଡକେ ମୋର ରଖିଲେ ଧନ। 7 ଦିନ 7 ରାତି ଦାହ କଲେ, 7 ଦିନ 7 ରାତି ଦାହ କଲେ ଗୋ, ରାତି ଦାହ କଲେ। ସଖା, ଏ ମୋର ଅକ୍ଷୟ ପିଣ୍ଡଟା ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ। ମୋର ମଲା ରେ ଗୋ ମାଇ। ସେ ମହୋଦଧି ତୀରରେ ମୋର ପିଣ୍ଡକେ ରଖିଲି। ହଁ। ଆର୍ 3 ଲକ୍ଷ ଭାର କାଠ ଆନଲି। ହଁ। 2 ଲକ୍ଷ ଘିଅ, ତିନ୍ ଆନଲେ। ତିନ୍ ଘିଅ ଆନଲେ। ଆର୍ ସେ ଯେ ମତେ 7 ଦିନ 7 ରାତ ତକ୍ ପୁଡ଼ାଲେ। କିଏ ଫେର୍ ମୁଖା ଅଗ୍ନି ଦେଇଥିଲା ବୋଲଥିଲେ? ହେଟା ଅର୍ଜୁନ ନିଜେ ଲଗେଇଥିଲେ ଯେ, ଯେତେବେଳେ 7 ଦିନ 7 ରାତ ତକ୍ ପୁଡ଼ାଲେ ବାବୁ, ହଁ। ମୋର ପିଣ୍ଡଟା ନାଇଁ ପୁଡ଼ଲା। ନାଇଁ ପୁଡ଼ଲା? ଏତେ କାଠ, ଏତେ ଘିଅ ଢାଲିକରି ନାଇଁ ପୁଡ଼ଲା, ପୁଡ଼ଲା। ହେଲେ କେତେ ପୁଡ଼ଲା ଜାଣିଛୁ? କେତେ? ଆଁଠୁରୁ ତଲକେ, କହନିନୁ ଉପରକେ। ଆଚ୍ଛା। ପାପ ଅଂଶ ଯେତେ ପୁଡ଼ି ଗଲା, ହଁ। ଦାରୁ ବ୍ରହ୍ମଟା ରହିଗଲା। ନନିଲା, ବାବୁ ବଏଲେ 3 ଲକ୍ଷ ଭାର କାଠ, ହଁ। 2 ଲକ୍ଷ ଘି ଟିନ୍। ହଁ। ବାବୁର ପିଣ୍ଡକେ 7 ଦିନ 7 ରାତ ପୁଡ଼ାଲି। ହଁ। ନାଇଁ ପୁଡ଼ଲା। ପୁଡ଼ଲା ଯେ ଆଁଠୁନୁ ତଲକେ ପୁଡ଼ିଗଲା, ହଁ। କୁହନିନୁ ତଲକେ ପୁଡ଼ିଗଲା। ହଁ। ଯେତେ ପାପ ଅଂଶ ପୁଡ଼ିଗଲା, ହଁ। ଦାରୁ ବ୍ରହ୍ମ ରହିଗଲା ବଏଲେ। ହଁ। ସେ ଦାରୁ ବ୍ରହ୍ମ ଯେନ୍ ରହିଗଲା, ହଁ। ଦାରୁ ବ୍ରହ୍ମ ଗଲା କାହିଁ ବଲା? ଆର୍ କାହିଁ ଯିବା? ଯେନେ ପୁଡ଼େଇଛନ୍ ହେନ ପଡ଼ିଛେ। ହେନ ପଡ଼ିଛେ। ଦାରୁ ବ୍ରହ୍ମ ନାଇଁ ପଡ଼େ। କାହିଁ ଗଲା ଯେ କହ ବଲ। କାହିଁ ଗଲା ଯେ ବଲେ କହ। ସେନୁ କାହିଁ ଗଲା? ହଏ। ବଲେ ଆଜିକାଲି ମନୁଷ ଗୁଟକେ ପୁଡ଼ାଲେ ସେନ ପଡ଼ିଥିସି, କାହିଁ ଯାସି? ନନିଲା, ସେଟା ମାନବ ଲୋକ ଯେ ଧୂଆଁ କରି ଖାର ହେଇଯାସି। ହଏ। ତୁମେ ତ ସ୍ୱୟଂ କୃଷ୍ଣ ଭଗବାନ, ତୁମର ଦାରୁ ବ୍ରହ୍ମଟା କାହିଁ ଗଲା ଯେ କହ ବଲ। ଠିକ ଅଛେ, ଠିକ ଅଛେ, ଶୁନଥ। ଆଗ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, ଇ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, କେବେ ନୁହେଁ କ୍ଷୟ। ତାକୁ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ, ମୋର ମଲା ପରେ ଗୋ ମାଇ। ଏ ଧନ ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ମଲା ପରେ ଗୋ ମାଇ। ଆକାଶରୁ ଶୂନ୍ୟବାଣୀ ହେଲା। ହଁ। ହେ କୁନ୍ତୀଙ୍କର ବଲା ପଞ୍ଚ ପାଣ୍ଡବ, ତୁମେ 7 ଦିନ 7 ରାତ କାଣା? ମାସ ମାସ। ମାସ ମାସ, ବର୍ଷ ବର୍ଷ ଧରିକରି ପୁଡ଼ାଲେ ବି ମୋର ଦାରୁ ବ୍ରହ୍ମଟା ନାଇଁ ପୁଡ଼େ। ପୁଡ଼େଇ ନାଇଁ ପାର। ଆର୍ ତାକେ ପୁଡ଼ାବାର ଲାଗି ତୁମେ ଚେଷ୍ଟା ନାଇଁ କର। ନାଇଁ କର। ହେ ସମୁଦ୍ରରେ ଭସେଇ ଦିଅ ବୋଲିକରି ଆକାଶର ଶୂନ୍ୟବାଣୀ ହେଲା। ବାସ୍, ବାସ୍। ତାପରେ ସେ ପିଣ୍ଡକେ ସମୁଦ୍ରରେ ଭସେଇ ଦେଲେ। ଭସେଇ ଦେଲେ। ହେଲା। ନା ବୋଲ। ୱା, ୱା। କେତେ ହେଲା କେ ବୋଲି ପଚରଉଛନ୍? ନନି, ହଁ। 7 ଦିନ 7 ରାତ ପୁଡ଼ାଲେ ନାଇଁ ପୁଡ଼େ ବଏଲେ। ନାଇଁ ପୁଡ଼ଲା। ନିଅ ଯେ ଦାରୁ ବ୍ରହ୍ମକେ ସମୁଦ୍ରରେ ଭସେଇ ଦେବ ବଏଲି ବୋଲଛନ୍। ହଁ, ହଁ, ଏନ୍ତା କରି ଧରଲେ ତୁମେ। ନେଇ କରି ଯେନ୍ ସମୁଦ୍ର ନଦୀରେ ଯେନ୍ ଭସେଇ ଦେଲେ, ସେ ପିଣ୍ଡଟା ଉହଲି ଉହଲି କେନ୍ ଆଡ଼କେ ପଲେଇ ଗଲା, କି କେନ୍ତରେ ଅଜେଇ ହେଲା, କି ପିଣ୍ଡରେ ବେଲ୍ ପାତି ହେଲା, କି ସେ ପିଣ୍ଡକେ ମାଛ ମଗର ଖାଏଲା। ସେ ପିଣ୍ଡ ଗଲା କାହିଁ ଯେ କହ ବଲ? ହେଟା ବାଲ୍ ତାପି ହେଲା। ବାଲ୍ ତାପି ହେଲା ବୋଲଦେଲେ ହେଇଯିବା? ଦାରୁ ବ୍ରହ୍ମରେ ବାଲ୍ ତାପି ନାଇଁ ହୋ, କାହିଁ ଗଲା ଯେ କହ ବଲ? ବୋଲେ। ଭଗବାନକେ ବି ବାଲ୍ ତାପି ଦଉଛେ କହ। ହଁ, ମାଛ ମଗର ଖାଇଦେଲେ ହେଲା। ମାଛ ମଗର ଖାଇ, ଯେନ୍ଟା ହେଲେ ଗୁଟେ କହ। ହେନ୍ତା ନାହିଁ। ସେ ପିଣ୍ଡ କେନ୍କେ ଗଲା ଆର୍ ରହେଲା? ହଏ। ଆଁ? ଆଗ ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ବିନା କାରଣରେ ରାଧା ମାଇ ଉପାଧି ପାଉଛେ ନା ବାବୁ? ହଏ। ଅଲଗା ଟୁକେଲ ରାଧା ମାନେ ନାଇଁ ପାତେ। ସତ୍ କଥା। କାଁ କରି ସମ୍ପୂର୍ଣ୍ଣ ନାଗ ଉପାଧି ପାଉଛେ? ଇ କାରଣର ଲାଗି ଏକା ବାବୁ। 3 ବଜେ ନୁ ସକାଳ ପୁଏଇ ଦେଲେ ନ କେତେବେଲେ କବାଟ ନାଇଁ। ଦଣ୍ଡ କୁଇନ ଉପାଧି ପାଇଛନ୍। ହଏ। 2-3 ମାସ ହଉଛେ ଦଣ୍ଡ ଜ୍ୟୋତି ଉପାଧି ପାଇଛନ୍। ହଏ। ଫେର୍ ଦିଲ୍ଲୀ ଯିବାର ସେ ଏବେ। ହଁ, ହଁ। ସଖା, ଆଗ ମହୋଦଧି ତୀରରେ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ଭାସି ଭାସି ଗଲା ଗୋ ନବ ଛଇଲା। ଭାସି ଭାସି ଗଲା ଗୋ ନବ ଛଇଲା, ଗୋ ନବ ଛଇଲା। ସେ ପିଣ୍ଡଟା ଲହଡ଼ାରେ ଭାସି ଭାସି କରି, ଭାସି ଭାସି କରି, ହଏ। ପଲେଇଗଲା କେନକେ? କେନକେ? ସେ ନୀଳଗିରି କି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ସେ ସ୍ଥାନ ମୋର ପିଣ୍ଡ ମିଲିଲା ତହିଁ, ମିଲିଲା ଯାଇ, ମିଲିଲା ଯାଇ। ମୋର ମଲା ପରେ ଗୋ ମାଇ। ସେ ମୋର ପିଣ୍ଡଟା ଭାସି ଭାସି କରି, ଭାସି ଭାସି କରି ଯାଇକରି, ହଁ, ହଁ। ସେ ନୀଳଗିରି କ୍ଷେତ୍ରରେ ସେନେ ରହେଲା। ହେଲା କାଁ ବଲ ତ? ହେଲା। ନା ରେ ବାଉଜ। ବାବା। ଯେନ୍ଟା ପଚରାଇଥିଲ, ହେଟା ହେଲା କେଁ ବୋଲୁଛନ୍? ବାବୁ ବୋଇଲେ ମୋର ପିଣ୍ଡଟା ଯାଇକି ନୀଳଗିରି ପର୍ବତରେ ରହେଲା ବୋଇଲେ। ହଏ। ନନୀ, ହଁ। ସେ ନୀଳଗିରି ପର୍ବତରେ ଦାରୁ ବ୍ରହ୍ମ ଯେନ୍ ରହିଗଲା, ହଏ। ସେନୁ କିଏ ନେଲା ଆର୍ କାଣା କରିଥିଲା? କହ ବଲ। ହେଟା ଫେର୍ କହ। ସେନୁ କେନକେ ଗଲା ଯେ କହ ବଲ। ଓ, ସେନୁ କାଣା ହେଲା? ଜୁହାର ଗୋ ମା ତମକେ ବୁଆ। ନମସ୍କାର। କହିଲି ପରେ ମିଛାର ଉପାଧି ପାଇଛନ୍ କାଁ ରେ ବାବୁ? ସଖା, ସେନୁ କାଣା ହେଲା? ବିଶ୍ୱାବସୁ ଶବରକେ ମଧ୍ୟ ଶୂନ୍ୟ ବାଣୀ ହେଲା। ହଁ, ହଁ। ସେ ଶବର ଦାରୁ ବ୍ରହ୍ମକେ ନେଇକରି, ହଁ, ହଁ। ବାବୁ, ଦାରୁ ବ୍ରହ୍ମକେ ନେଇକରି ବାଘର ଗୁମ୍ଫାରେ ପୂଜା କଲା। ଆଚ୍ଛା, ଆଚ୍ଛା। ନୀଳମାଧବ ନାମରେ। ହଁ, ହଁ। ତାପରେ କାଣା ହେଲା? ପୁରୀର ଇନ୍ଦ୍ରଦ୍ୟୁମ୍ନ ରାଜାକେ ସ୍ୱପ୍ନ ହେଲା। ହଏ। ସେ ଇନ୍ଦ୍ରଦ୍ୟୁମ୍ନ ରାଜା ଯେତେବେଲେ ସମସ୍ତଙ୍କୁ ମନ୍ତ୍ରୀମାନଙ୍କୁ ଖୋଜେଇ ପଠାଲା ବାବୁ, ହଏ। ସେ ବିଦ୍ୟାପତି ବୋଲିକରି ଗୁଟେ, ସେ ଯେତେବେଲେ ଖୋଜି ଆସିଛେ ବାବୁ, ରଜାଟେ ଥିଲା। ରଜାଟେ ଥିଲା। ସେ ବିଦ୍ୟାପତି ଯେତେବେଲେ ଖୋଜି ଆସିଛନ୍, ଯେତେବେଲେ ଇ ଶବର ବୁଢ଼ାର ଗୁଟେ ଝିଅଟେ ଥିଲା। ତାର ନାଁ? ତାର ନାଁ ହଉଛେ ଲଲିତା। ବୋଲେ ଲଲିତା ସକାଲେ ଫୁଲ ତୁଲି ଦେଲେ। ଫୁଲ ତୁଲି ଦେଲେ, ତାର ବାପା ପୂଜା କରି ଯାଉଥିଲା ସେ ବାଘର ଗୁମ୍ଫାକେ, ଭଗବାନଙ୍କୁ ନୀଳମାଧବ ନାମରେ ପୂଜା କରୁଥିଲା। ହଁ, ହଁ। ତ ଇ ସମୟ ଯେତେବେଲେ ବାବୁ ଲଲିତାକେ ଯେତେବେଲେ ଜଙ୍ଗଲ ଭିତରେ ଦେଖିଦେଲା, ହଏ। ଆରେ ଇନେ ତ ଘର ଦୁଆର କିଛି ନାହିଁ। ହଁ, ହଁ। ଆରେ ଇନେ କେନ୍ତା କରି ଟୁକେଲଟା ଏକଲା ଅଛି ବୋଇଲା। ହଏ। ଆର୍ ତାର ସାଙ୍ଗେ ଯେତେବେଲେ ଭାବ ହେଇଗଲା ବାବୁ, ହଁ, ହଁ। ସେ ବିହା ହେଲା। ହଁ। ଦିନେ ଯେତେବେଲେ ଶବର ବୁଢ଼ା ପୂଜା କରି ଯାଉଥିଲା, ହଏ। କାଁ ବଏଲା ବିଶ୍ୱାପତି ଜାନିଛୁ? କାଁ ବଏଲା? ମୁଇଁ ବି ଯିମି ଆଜି, ତୁମର ବାପାକେ ଟିକେ ବୁଝାବ ବଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଯେତେବେଲେ ସେ ବୁଝେଇକରି କହିଥିଲା ବାବୁ, ହଁ, ହଁ। ଯେତେବେଲେ ଯାଇଥିଲା, ହଁ। ତାର ଗାମୁଛାରେ କାଣା କରିଥିଲା ଜାନିଛୁ? କାଣା କରିଥିଲା? ସୁରସ ଗଠେଇଥିଲା ରାସ୍ତା ଦେଖବାର ଲାଗି। ଆଚ୍ଛା, ଆଚ୍ଛା। ଦେଖବୁ, ମୋବାଇଲ ମାନକେ ବି ଦେଖବୁ, ନହେଲେ ଟିଭି ତି ଦେଖବୁ। ବାସ୍, ବାସ୍। ସୁରସ ଯେତେବେଲେ ଗଠେଇଥିଲା, ସେ ସୁରସକେ ପକାତଲି ପକାତଲି ଗଲା, ରାସ୍ତା ଯଦି ଭୁଲି ଯିବି ବୋଲିକରି। ହଁ, ହଁ। ତ ବାବୁ, ଇ ଖବରଟା ଯେତେବେଲେ ସବୁ ଜାନିଗଲା, ହଏ। ଯାଇକରି ଇନ୍ଦ୍ରଦ୍ୟୁମ୍ନ ରାଜାକେ କହେଲା। ହଏ। ତାପରେ ଇନ୍ଦ୍ରଦ୍ୟୁମ୍ନ ରାଜା ଆସିକରି ନେଇକରି ପୁରୀର ବଡ଼ ଦେଉଲରେ ରଖିଲେ, ଆର୍ ସେ ଜାଗାରେ ଜଗନ୍ନାଥ ନାମରେ ପୂଜା କଲେ। ଭଲେ ଟୁଟା। ଆଗ ପୁରୀର ବଡ଼ ଦେଉଲେ ପୂଜା ମୁଁ ପାଉଛି, ଆର୍ ଭକ୍ତଙ୍କର ପାପ ତାପ ସବୁ ମୁଁ ହରୁଛି। ପୁରୀର ବଡ଼ ଦେଉଲରେ ଜଗନ୍ନାଥ ନାମରେ ପୂଜା ପାଉଛନ୍ ବାବୁ। ହେଲେ ଇଟା କେନ୍ ପୁରାଣ ଥି ଅଛେ? କେନ୍ ପୁରାଣ ଥି ଅଛେ? ଆଗ ସପ୍ତମ ଖଣ୍ଡ ହରିବଂଶ ଦେଖ ଥରେ ମୋର ନାରୀ ଗୋ, ଦେଖ ଥରେ ମୋର ନାରୀ। ସପ୍ତମ ଖଣ୍ଡ ହରିବଂଶ ଦେଖ ଥରେ ମୋର ନାରୀ ଗୋ, ଦେଖ ଥରେ ମୋର ନାରୀ। ଯାହା ପଚାରିଲ ସବୁ ତ ଶୁଣିଲ, ଯାହା ପଚାରିଲ ସବୁ ତ ଶୁଣିଲ ଗୋ, ସବୁ ତ ଶୁଣିଲ। ଏ ମାଇ ଗୋ ମୁରୁଖ ଏଠୁ ଗୀତ ଲେଖଇ, ଗୀତ ଲେଖଇ, ଗୀତ ଲେଖଇ, ମୋର ମଲା ରେ ଗୋ ମାଇ। ଏ ଧନ ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ, ମୋର ଭୋଲା ମୋରେ ଗୋ ମାଇ। ସଖା। ଇବା ମାଇଘର ଘର ଗଲୁ ସେ ଯେ ରେ ପିଲା। ଖବର ଏଟା କଣା ହେଇଥିବା ବାବୁ? ସପ୍ତମ ଖଣ୍ଡ ହରିବଂଶରେ। ବର୍ଷା ହଉଛେ ଆମର ଆଡ଼େ। ସଖା, ସପ୍ତମ ଖଣ୍ଡ ହରିବଂଶରେ କୃଷ୍ଣଙ୍କର ମୃତ୍ୟୁ କଥା ସବୁ ଲେଖା ଅଛି। ବେଶ, ବେଶ। ହେଲା କେଁ ବୋଲ? ହେଲା।